ଇଏ ବାପରେ ନାନୀ, ମୋର୍ ହାର୍ଟବିଟ୍ ମାନେ ବଢ଼ି ବସଲାନ, ଗୋଡ଼ ହାତ ଥରି ବସଲାନ। ଦେଖୁନ୍, କାମ ଦେଖୁନ୍, ମୁଇଁ ପୁରା ତଲେ ଉଣ୍ଡି ନେସି। ଦେଖୁନ୍ କେତେ ଚଉଡ଼ା, ଏ ଦେଖୁନ୍ ମୋର୍ ହାତେ ଚଉଡ଼ା। ଦେଖୁନ୍, ହାତେ ଚଉଡ଼ାର ମାଛ ଧଡ଼ି, ଇଟା ସବୁ ସିଲ୍କ ସୂତାରେ ହେଇଛେ ଆଉ ମାଛ ଆଉ ତାରା ରହୁଛେ ନାଇଁ? ହଁ। ବାପରେ, ଏତେ ଚଉଡ଼ା। ପୁରା ଫିନିସିଂ ତ ପୁରା କହନି ନାନୀ, ହଁ। ପୁରା କାଁ କହେମି, ଆଉ କାମ ଦେଖୁନ୍। ଆରେ ୱାହ, ଦେଖୁନ୍ ଡିଜାଇନ ଦେଖି ପାରୁଛନ୍? ବର୍ଡର ଦେଖୁନ୍ ପୁରା। ଉପରେ ବି ଏତ୍କି। ପୁରା କାଣେ ପାଖାପାଖି ଅଛି। ଆର୍ ଇଟା ମୁଏରି ମାନେ? ହଁ। ବାପରେ, କଲେକ୍ସନ ଦେଖୁନ୍। ତାର ଆଁଚଲଟା ଦେଖୁନ୍। ନାନୀ, ଇ କଲେକ୍ସନ ଦେଖଲା ବେଲକେ ଲାଗୁଛେ 15,000 ପ୍ଲସ୍ ହେବା। ନାଇଁ, ନାଇଁ। ଦାମ ବତାବେ କି କେନ୍ତା? ବତାମା ଯେ। ଆଚ୍ଛା, ଆଚ୍ଛା। ପୁରା ଦେଖଲା ପରେ ବତାବେ। ହଁ। ଦେଖୁନ୍, ଇ କଲେକ୍ସନ ପିନ୍ଧିକିରି ବାହାରିଛନ୍, ତ ମୁକେଶ ଅମ୍ବାନୀ ଘରର ଭୁଆସିନ ବି ତଲ୍ ପଡ଼ିଯିବେ। ଆପଣ ମାନେ ଏଇ ଚ୍ୟାନେଲ କେ ଦେଖୁନ୍, ହଁ। ଆଉ ଟିକେ ସବସ୍କ୍ରାଇବ କରୁନ୍, ହଁ। ଆଉ ନୋଟିଫିକେସନ ଆପଣ ଅନ୍ କରୁନ୍ ଯେ ଆପଣ ଫାର୍ଷ୍ଟ ନୋଟିଫିକେସନ ପାଇବେ, ଯାହା ବି ନୋଟିଫିକେସନ ଆସବା, ହଁ। ଚ୍ୟାନେଲ ରେ। ବାସ୍, ଆଉ ସେୟାର କରିଦେବେ। ସେୟାର କରବାଟା ଯେତେ ବେଶୀ ହେବା ସେତେ ବେଶୀ ସେୟାର କରୁନ୍ ଯେ ବେଶୀ ଜିନିଷ ଜାନି ପାରବେ। ତ ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ଆଜି ମୁଇଁ ଫେର୍ ଥରେ ଆସି ଯାଇଛେ ନିଶିତା ହ୍ୟାଣ୍ଡଲୁମ୍ ଷ୍ଟୋର କେ। ଆର୍ ଆଜି ଆପଣଙ୍କୁ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଦେଖା ହେବା। କାଣା ଦେଖା ହେବା ଭିଡିଓରେ, ଆପଣ ମାନେ ବନିଥାଉନ୍, ସବୁ କିଛି ଜାନି ପାରବେ। ଆସୁନ୍ ଟିକେ ଭେଟ ଘାଟ ହେଇଯିବା ପହେଲା। ନାନୀ, ଦେହ ପାନି କେନ୍ତା ଅଛି? ବଢିଆ ଅଛି। ବେଲେ ନାନୀ, ଜୁହାର କରବାର ଭୁଲି ଗଲି। ଜୁହାର ନାନୀ। ଜୁହାର, ଜୁହାର। ବେଲେ ପହେଲା ଭିଡିଓରେ ରେସ୍ପନ୍ସ କେନ୍ତା ମିଲଲା ଆଉ ଅଡିଏନ୍ସଙ୍କର କମେଣ୍ଟ କାଣା ରହେଲା, ଡିମାଣ୍ଡ କାଣା ରହେଲା? ବହୁତ ବଢିଆ ତ ରେସ୍ପନ୍ସ ରହେଲା, ହଁ। ପହେଲା ଭିଡିଓରେ। ହଁ। ଟିକେ କମେଣ୍ଟ ମାନେ ଆସୁଥିଲା କି ଇ ଦୁକାନ ବନ୍ଦ ହେଇଯାଇଛେ କହି କରି। ଆଚ୍ଛା, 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 ଆଚ୍ଛା। ଲେକିନ ବନ୍ଦ ତ ନାଇଁ ହେଇ। ହଁ। ବାକି ଇନ ଗୁଟେ ଜିନିଷ ହେଇଛେ, ଯେନ୍ଟା ଯେନ୍ କୃଷ୍ଣା ହ୍ୟାଣ୍ଡଲୁମ୍ ଯେନ୍ ଥିଲା, ଆଜ୍ଞା। ସେ କୃଷ୍ଣା ହ୍ୟାଣ୍ଡଲୁମ୍ ଟା ସେପାରେଟ ହେଇକିନା ଅଲଗା କେନୁ ଅଛେ। ଇଟା ଖାଲି ଓନ୍ଲି ନିଶିତା ହ୍ୟାଣ୍ଡଲୁମ୍ ଅଛେ। ଆଚ୍ଛା। ଯେ କି ପହେଲା ଡିଲ୍ କରୁଥିଲେ ଥାନ କେ, ଡ୍ରେସ ସେଟ୍, ପାଟ କେ ଯେନ୍ ଡିଲ୍ କରୁଥିଲେ, ଏଛିନି ସେ ସମ୍ବଲପୁରୀ ଉପରେ ବି ଡିଲ୍ କରୁଛନ୍। ଆଚ୍ଛା, ଆଚ୍ଛା। ଓନ୍ଲି ଖାଲି ନିଶିତା ହ୍ୟାଣ୍ଡଲୁମ୍। ଆଚ୍ଛା, ବେଲେ ଇନେ ସବୁ କିଛି ମିଲବା? ସବୁ କିଛି। ବେଲେ ନାନୀ, ଆଜିର ଭିଡିଓରେ କେନ୍ତା କଲେକ୍ସନ ରହେବା ଆଉ କେତେରୁ କେତେ ଭିତରେ ରହେବା? ଆଜିର ଭିଡିଓରେ ଏଇଟା ତ ଆସୁଛେ, ଦଶହରା ଲାଗିଗଲା। ଏ ବାବା, ପହଞ୍ଚି ଗଲା, ପହଞ୍ଚି ଗଲା। ପହଞ୍ଚି ଗଲା। ହଁ। ଜୁତିଆ, ଭାଇ ଜୁତିଆ, ସବୁ ଜିନିଷ ଆସିଗଲା, ହଁ। ତିହାର ମାନେ। ବେଲେ ଦଶହରା ଲାଗି ବହୁତ ବଢିଆ ବଢିଆ ଶାଢୀ ମାନେ ଆଇଛେ, ନୂଆ ନୂଆ କଲେକ୍ସନ ମାନେ। ଦେଖମା, ଷ୍ଟାର୍ଟ କରମା ନୂଆ ନୂଆ କଲେକ୍ସନ ମାନେ। ବେଲେ ଆସନ ଗ୍ରହଣ କରୁନ୍। ଦେଖମା, ଆଜି କେନ୍ତା କଲେକ୍ସନ ଆସିଛେ। ନାନୀ, ପହେଲା କେନୁ ଇଟା ଷ୍ଟାର୍ଟ କେନୁ ହେବା? ହଁ। ପହେଲା ତ ଆମେ ଯେନ୍ତା ଷ୍ଟାର୍ଟ କରସୁଁ ଆମର ପେସ୍ ଶାଢୀ। ହଁ, ପେସ୍ ଶାଢୀ ଯେନ୍ତା ଆମର ଅଛେ 1700 ରୁ ନେଇକରି ପୁରା 2600 ତକ ଅଛେ। 1700 ରୁ 2600, ହଁ, ଠିକ୍। 1700 ରୁ ପୁରା 2600 ତକ ଅଛେ। ବଢିଆ। ଏଟା କାଣା, ଏଟା ତ ଆଦେ ଅଛେ ଦେଖୁଛନ୍, 1700, 1800 ହେନ୍ତା ଆସିଯିବା, ଏଟା 1800। ଦେଖୁନ୍। 1800, କ୍ୟାଟଲଗ ମାନେ ଦେଖୁନ୍। ହଁ। 1700। ଆରେ ବାପରେ! 1800। ଆରେ ବାପରେ! ପୁରା 2200, 2600 ତକ ଅଛେ। ଦେଖୁନ୍, ଏଟା 2100। ଆରେ ବାह, ଦେଖୁନ୍। ଏଦେ 2100। ଆଚ୍ଛା। ସବୁ କ୍ୟାଟଲଗ ମାନେ ଅଛେ, କ୍ୟାଟଲଗ ଯେନ୍ତା ଅଛେ ହେନ୍ତା ରହେବା ଶାଢୀ। ଆଚ୍ଛା, ଠିକ୍। ହେଲା? 2100। 2100। 2100। ଆରେ ବାହ, ଠିକ୍। ଏ ଦେଖୁନ୍, 2200। 2200। ଦେଖୁନ୍, ଅନେକ ମାନେ କିସମର ଶାଢୀ ମାନେ ଅଛେ। ସବୁ ପ୍ରାଇସ ର ଅଛେ। ସବୁ ପ୍ରାଇସ ର ଅଛେ। ସବୁ ଭେରାଇଟି, 2700। ଆଚ୍ଛା, ଏ ଦେଖୁନ୍, 2700। କାମ ଦେଖୁନ୍। 2600 ଦେଖୁନ୍, ଏ ଯେ, ଆରେ, 2600। 2600 ଦେଖୁନ୍। ଠିକ୍। ଆର୍ ଇଟା ଗୁଟେ ନୂଆ କାଣା ଆଇଛେ? 2600। ଇଟା 2600 ନାଇଁ? ଆଚ୍ଛା, ଇଟାର 1700 ରୁ ଷ୍ଟାର୍ଟିଂ ହେଇକରି 2600 ତକ ଆମର ଅଛେ ପେସ୍ ଶାଢୀ। ଇତାର ପରେ କାଣା ଆସବା? ତାର ପରେ ଆମର ଆଉ ବି କମ୍ ଦାମ ରେ ଏଇଟା ମାନେ ଅଛେ। 1000, 1100, 700 ରୁ ନେଇକରି। 700, ହଁ। 700 ଏଦେ, 700 ର ଏଇଟା ବଣ୍ଡଲ ଅଛେ, ଝରନି ଶାଢୀ ଯେନ୍ଟା କୁହାଯାଏସି। ସେଟା ବି ପୁରା 12 ହାତ ରହେସି। ଆଚ୍ଛା। ଆଉ ପୁରା ହ୍ୟାଣ୍ଡଲୁମ୍ ହେ। ଆଚ୍ଛା। ହେଥିରୁ ଷ୍ଟାର୍ଟିଂ ଅଛେ 700 ରୁ ନେଇକରି ଆପଣଙ୍କର ପୁରା ପତାଙ୍ଗୀ ଶାଢୀ ତକ ଅଛେ ପୁରା 1400, 1700, ହଁ। ପତାଙ୍ଗୀ ଶାଢୀ ଦେଖୁନ୍, କେନ୍ତା କଲର ମାନେ, ଏ ଦେଖୁନ୍, ଏଇଟା ଗୁଟେ ଅଛେ। ବଢିଆ, ବଢିଆ ଲାଗୁଛେ। ଏ ଦେ, ତାର ରାମା ଗ୍ରୀନ ଅଛେ। ଆଚ୍ଛା, ରାମା ଗ୍ରୀନ ବି ଅଛେ। ହଁ, ଏ ଦେଖୁନ୍, ରାମା ଗ୍ରୀନ ବି ଅଛେ ଗୁଟେ। ଦେଖୁନ୍। ଦେଖେଇଦେମା। ଦେଖି ଦେଖୁନ୍, ଦେଖୁନ୍। ଦେଖୁନ୍। ବଢିଆ ଦେଖବାକେ ଲାଗୁଛେ। ରାମା ଗ୍ରୀନ ଉପରେ। ଦେଖୁନ୍, ରାମା ଗ୍ରୀନ ର କଲେକ୍ସନ ଦେଖୁନ୍। ଇଥର ଟିକେ ଆଗରୁ ବେଟର କ୍ୱାଲିଟି ରେ ଆସିଛେ। ହଁ, ବହୁତ ବଢିଆ ଅଛେ। ପୁରା 12 ହାତ ଆଇବା ନାନୀ? ପୁରା 12 ହାତ ଆସବା। ତାର ଆଞ୍ଚଲଟା ଏଇଟା ଅଛେ ଦେଖୁନ୍। ଆରେ ବାହ। ଏଦେ। ଠିକ୍। ଆଉ ଓନ୍ଲି 1400 ଟଙ୍କା ଏଇଟା। 1400? ହଁ। ବହୁତ ବଢିଆ। ତ ଦେଖମା ଏନ୍ତେ ଗୁଟେ ଗୁଟେ କଲେକ୍ସନ ନୂଆ କାଣା ଆସିଛେ ଇ ହପ୍ତାରେ। ତକ ବି ଯିମା। ବଢିଆ ତ ପୋଜୁତିଆ ଏଇଟା ଆସିଗଲା, ତିହାରଟା ଆସିଗଲା। ପୁରା ଲାଗିଗଲା, ଆର୍ ବେଶୀ ଦିନ ନାଇଁ ନ। ହଁ। ଆଚ୍ଛା। ଇଟା ଆସବା ଆପଣଙ୍କର 2700 ଆସବା। 2700। ହଁ। ଆଚ୍ଛା, ଇଟା ସବୁ ଅଲଗ ଅଲଗ କଲର ରହୁଛେ ନା? ସବୁ ଅଲଗ ଅଲଗ, ପୁରା 10ଟା କଲର ରହୁଛେ। 10ଟା କଲର। ହଁ। ଆଚ୍ଛା, ଦେଖିଦେମା, ଗୁଟେ ଡିଜାଇନ ଦେଖିଦେମା। ଦେଖିଦେମା। ଦେଖୁନ୍। ଦେଖୁନ୍। ଆରେ ବାହ, ମସ୍ତ ଲାଗୁଛେ। ଇତାର ଧଡ଼ି କାମ ଗୁଟେ ବଢିଆ ହେଇଛେ। ଦେଖୁନ୍, କେନ୍ତା ଧଡ଼ି କାମ କେନ୍ତା ହେଇଛେ। ଦେଖଲେ? ଦେଖୁନ୍। ଆରେ ବାହ। ପୁରା ବଡିରେ ଅଛେ। ଆର୍ ଇତାର ମୁହଁଟା? ଦେଖୁନ୍ ଆଞ୍ଚଲଟା ଏଟା। ଇଟା ପୁରା 12 ହାତ ହେବା? ହଁ, ପୁରା 12 ହାତ। ତ ଇତାର ଏଟା ପୁରା 12 ହାତ ଆସବା। ହଁ, ଆଉ ଇଟା ଲଗାବେ ଆମକୁ? ଇଟା 2700। 2700 ଟଙ୍କା। ହଁ। ଠିକ୍। ଠିକ୍। ଇଟା କମ୍ପ୍ୟୁଟର ଶାଢ଼ୀ କୁହାଯାଏ। କମ୍ପ୍ୟୁଟର ଶାଢ଼ୀ। ହଁ। ଆଚ୍ଛା, ଏଇଟା ଯେନ୍ତା ଡିଜିଟାଲ ୱାର୍କ ରହୁଛେ। ଡିଜିଟାଲ ୱାର୍କ। ବାକି ଏଇଟା ବି ହ୍ୟାଣ୍ଡମେଡ୍ ହେ କି କେନ୍ତା? ହ୍ୟାଣ୍ଡମେଡ୍ ହେ। ହ୍ୟାଣ୍ଡମେଡ୍ ହେ। ହଁ। ଆଚ୍ଛା। ବାକି ଡିଜାଇନ ହେନ୍ତା ହେଇଛେ ନାଇଁ କି? ହଁ, ହଁ। ଡିଜିଟାଲ ବାକିଟା। ଏଇଟା ବି 12 ହାତ ରହେବା। 12 ହାତ ରହେବା। ହଁ। ଦେଖୁନ୍ କାମ। 1700 ଏଇଟା। ଇତାର ଧଡ଼ି କାମ ଆପଣମାନେ ଦେଖିଦଉନ୍। ନାନୀ ଘରେ କ୍ଲିୟର କରଲେ 1700 ଟଙ୍କା। ଦେଖୁନ୍ କେନ୍ତା ଦିଶୁଛେ। ପୁରା 12 ହାତ ଆଏବା, ସାନ ଶାଢ଼ୀ ବୋଲି ଆପଣମାନେ ଛୋଟ ପଡ଼ବା ବୋଲି ନାଇଁ ଭାବୁନ୍। ନାଇଁ, ନାଇଁ, ଛୋଟ ନାଇଁ। ମାନେ କମ୍ ପ୍ରାଇସ୍ ଆଏ କହିକରି, ମାନେ କମ୍। ହଁ, ବହୁତ ଲୋକ ଏନ୍ତା କମେଣ୍ଟ କରସନ୍। କମ୍ ପ୍ରାଇସ୍ ଆଏ କହିକରି ଶାଢ଼ୀ ଛୋଟ ଥିବା କହେସନ୍। ଆଚ୍ଛା। ଲେକିନ୍ ନାଇଁ ନ, ଏଇ 12 ହାତ ହିଁ ଆସବା। 12 ହାତ ଆସବା। ହଁ। ଆଚ୍ଛା। ତାରପରେ ଆମେ ଆଉ ଆଗକେ ଯିମା, ଏଇଟା ମାନେ ଆସବା, ଆମର ଭେରାଇଟି ମାନେ ଅଛେ। ଦେଖୁନ୍, ଏଇଟା ଗୁଟେ ଅଛେ 1650 ରେ। 1650? ହଁ। ଆଚ୍ଛା, ଦେଖୁନ୍, 1650 ବହୁତ ବଢ଼ିଆ ରହୁଛେ। ଆପଣମାନେ ଦେବାର ନେବାର ଲାଗି ହେଲା। ଆରେ ବାହ! ପ୍ରାଇସ୍ ରେ କାହାକେ ମାନେ ଦେବାର ଲାଗି ହେସି ଯେନ୍ଟା। ଡେଲି ୟୁଜ ଲାଗି ବି ହେଇଯିବା। ହଁ, ଡେଲି ୟୁଜ ଲାଗି, ଘରେ ଡେଲି ୟୁଜ କେ କରବା ଲାଗି ଚାହୁଁଛନ୍ ସମ୍ବଲପୁରୀ, ଏଇଟା କରି ପାରବେ ସେ। ଠିକ୍। 1650 ରହୁଛେ। 1650 ରହୁଛେ। ହଁ। ଆଚ୍ଛା। ତାରପରେ ଦେଖୁନ୍, ଏଇଟା ବି ଆସିଯିବା। ଆରେ ବାହ, ଦେଖୁନ୍। 2300 ଏଇଟା। 2300। ହଁ। ଦେଖୁନ୍, 2300 ରେଞ୍ଜରେ ରହୁଛେ। ଇତାର କାମ ବି ଟିକେ ଆମେ ଦେଖିଦେମା। ଦେଖୁନ୍, ଇଟା ପୁରା ଆଞ୍ଚଲଟା ଏ। ଆର୍ ତାର ବଡି ୱାର୍କ ଆପଣମାନେ ଦେଖୁନ୍। ଏଇଟା ଆସବା, ବଡି ୱାର୍କ ରେ ପୁରା ଆସବା। ଫାଇନାଲ 2300? ହଁ, 2300। 2300 ଟଙ୍କା। କାହାକେ ଦେବାର ନେବାର ଲାଗି ହେଲେ ହେବା। ବଢ଼ିଆ, ବଢ଼ିଆ। କୁନୁଆ ବ୍ୟବହାର ଦେବାର ଲାଗି ବଢ଼ିଆ ଅଛେ। ହଁ। କମ୍ କମ୍ ରେଞ୍ଜରେ। କମ୍ କମ୍ ରେଞ୍ଜରେ। ଠିକ୍, ଦେଖମା, ଆଉ କେନ୍ କିସମ ଶାଢ଼ୀ ବାହାରିବା? ଆରେ ବାହ, 2300। ହଁ। ଦେଖୁନ୍, ହାଫ୍ ହାଫ୍ ରେ ଅଛେ। ଦେଖୁନ୍, ହାଫ୍ ହାଫ୍ ରେ ଅଛେ, ଦେଖୁନ୍, 2300 ରେଞ୍ଜ ଅଛେ, 2300 କ୍ଲିୟର କରଲେ। ତାର ବାଦେ ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇତାର କାମ ବି ଦେଖିଦେମା, ଆଉ ଦାମ ଜାନମା। 2450। 2450। ହଁ। ଆଚ୍ଛା, 2450 ଟଙ୍କା। ଦେଖୁନ୍, 2200, 2300 ଭିତରେ ଆମର ଏଇଟା ଥପି ମାନେ ଅଛେ। 2200, 2300, 2400 ଭିତରେ ଅଛେ। ଆଚ୍ଛା। ଏଇଟା ଅଛେ ଆମର 2700, 2800 ର ଅଛେ। ଦେଖୁନ୍। ଦେଖୁନ୍, 2700, 2800 ନାନୀ, ମାନେ କ୍ଲିୟର କରୁନ୍। କେତେ ପଡ଼ବା? 2800। 2800 ଟଙ୍କା। ଠିକ୍। ଦେଖୁନ୍। ଏଇଟା ଆସବା ଆଞ୍ଚଲଟା। ବୁନେଇ ବଢ଼ିଆ, ପୁରା ଫାଇନ୍ ଲାଗୁଛେ। ପୁରା ସେ ଲାଇଟ୍ କଲର ଉପରେ। ଲାଇଟ୍ କଲର ଉପରେ, ନାଇଁ? ଅଫିସିଆଲ ଉପରେ ବି ଏଇଟା କାମ ଦେବା। ଠିକ୍। ତ ଦେଖମା, ଏମିତି ସବୁ କଲେକ୍ସନ କେ, ଆର୍ ଦେଖୁନ୍, ଏଇଟା ଗୁଟେ କେନ୍ତା ଡିଜାଇନ ଭରା ବି ଯେ। ଦେଖୁନ୍, ଏଇଟା ଗୁଟେ ଅଛି। ଆରେ ବାହ! ତ ଆପଣମାନେ ଯଦି ମୋର ଚ୍ୟାନେଲ ଥି ନୂଆ ତ ଫଟାଫଟ ସବସ୍କ୍ରାଇବ କରୁନ୍। ଏଇଟା ଆସବା 2700 ରେ। 2700। ହଁ। ଦେଖୁନ୍, 2700 ରେଞ୍ଜ ରହୁଛେ। ତ ଆଜିର ଭିଡିଓରେ ଗୁଟେ ଏନ୍ତା କଲେକ୍ସନ ଆପଣମାନେ ଦେଖବେ, ମାନେ ପୁରା କାବା ହେଇଯିବେ। ଭିଡିଓରେ ବନେଇଥାଉନ୍, ଲାଷ୍ଟ କେ ଦେଖାମା ଗୁଟେ। ଦେଖୁନ୍। ତ 2700। ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଆଇବା 2900 ରେ। 2900 ରେ ଦେଖୁନ୍, ମିଲନ ସପ୍ଟା ବାନ୍ଧ ପଡ଼ିଛେ। ଦେଖି ପାରୁଛନ୍ ଆପଣମାନେ, ଆରାମ ସେ ଘିନି ପାରବେ। 2900 ଟଙ୍କା। ଆଚ୍ଛା, ଠିକ୍। ଆର୍ ଦେଖମା କେନ୍ତା ଭେରାଇଟି ବାହାରିବା। ଦେଖୁନ୍, 2900 ରେ। 2900। ନୂଆ ନୂଆ କଲେକ୍ସନ ଦେଖୁନ୍, ନୂଆ ନୂଆ ଭେରାଇଟି। ଆପଣମାନେ ସବୁ ଜାଗାରେ ପ୍ରାୟ ହେଇ ଗୁଟେ ଗୁଟେ କଲେକ୍ସନ ଦେଖୁଥିବେ, ଲେକିନ୍ ଇନେ ଆପଣଙ୍କୁ ସବୁବେଳେ ନୂଆ କଲେକ୍ସନ ମିଲବା। 2900? ହଁ। ଠିକ୍, 2900। ଆର୍ ଦେଖମା କେନ୍ତା ଭେରାଇଟି ବାହାରିବା। ଗୋଟେ ଦେଖୁନ୍ କଲର, କଫି କଲର ଉପରେ। କଫିରେ ଏଇଟା ରେଡ୍ ନା ମେରୁନ୍? ହଁ, ରେଡ୍, ରେଡ୍। ରେଡ୍ ହେ। ରେଡ୍ ବର୍ଡର ଅଛି। ରେଡ୍ ବର୍ଡର ଅଛି। ବଢ଼ିଆ। ଦେଖୁନ୍। ଦେଖମା ଇତାର କାମ। ଆଞ୍ଚଲଟା ଦେଖୁନ୍। ଆରେ ବାହ, ବହୁତ ସୁନ୍ଦର, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ନିଜେ ବ୍ୟବହାର ବି କରିପାରବେ ଆଉ କାହାକେ ଗିଫ୍ଟ ବି ଦେଇ ପାରବେ। ଦେଖୁନ୍, ଇଟା ଗୁଟେ କେନ୍ତା କାମ ହେଇଛେ। 3900। 3900। ହଁ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। 3900 ଇତାର ଦାମ ରହୁଛେ। ଏଥି ବ୍ଲାଉଜ ପିସ୍ ରହେବା? ହଁ, ବ୍ଲାଉଜ ପିସ୍ ଆସବା। ବହୁତ ବଢ଼ିଆ, ବହୁତ ବଢ଼ିଆ। ଏଥର ବ୍ଲାଉଜ ପିସ୍ ବାଲା ଦେଖମା। ଆଚ୍ଛା, ଦେଖୁନ୍, ବ୍ଲାଉଜ ପିସ୍ ଅଛେ। ବ୍ଲାକ୍ କଲର। ବ୍ଲାକ୍ କଲର ର। ଠିକ୍। 3900। 3900 ଗଲା। ତ ଆମେ ଏନ୍ତି ଧୀରେ ଧୀରେ କରି ପୁରା ଉଁଚା ଦାମ ତକ୍ ଯିମା। ଆର୍ ଗୁଟେ ଦେଖୁନ୍, କାଣା ବହରାବେ ନାନୀ ଘରେ। ଇ ଶାଢ଼ୀ ଦେଖୁନ୍ କେନ୍ତା କାମ ହେଇଛେ। ତ ଭିଡିଓରେ ଲାଷ୍ଟ ତକ୍ ବନିଥନ୍। ଡବଲ ଧଡ଼ି ବାଲା। ଡବଲ ଧଡ଼ି। ହଁ। ଆରେ ବାହ, ମୁଇଁ ଟିକେ ପାଖୁ ଦେଖାମି। ଦେଖୁନ୍, ପୁରା ସିଲ୍କ ଏ, ପାଟ ସୂତା ଏ। ଦେଖି ପାରଲେ ଗୁଟେ ନୂଆ ଡିଜାଇନ ରେ ଡବଲ ଧଡ଼ି ଦେଖୁନ୍। ଆଉ ଡବଲ ଧଡ଼ି ରେଞ୍ଜ ତ ଆପଣମାନେ ସବୁ ଜାନିଛନ୍, ଫେର୍ ବି କ୍ଲିୟର ହେମା। ଇଟା ମୁହଁଟା ନାଇଁ? ହଁ, ଇଟା ଆଞ୍ଚଲଟା। ଆଞ୍ଚଲଟା। ଇଟା ବଡିରେ ଆସବା। ପୁରା ସାଇନିଂ ୱାର୍କ ରହୁଛେ। ହଁ। ନାନୀ, କେତେ ରେଞ୍ଜ କହୁଛନ୍? 4500। ନାନୀ, ଡବଲ ଧଡ଼ି 4500? ହଁ। ଦେଖୁନ୍, 4500 ରେ ଆଉ କାହିଁ ନାଇଁ ମିଲେ, ସବୁଠାନେ ତ 6000 ହେ। ଇନେ 4500। ଠିକ୍, ଦେଖମା ଆର୍ କେନ୍ କିସମର ଶାଢ଼ୀ ବାହାରିବା, ନୂଆ ନୂଆ କଲେକ୍ସନ ଦେଖମା, ଯାହା ଦେଖମା ନୂଆ ଦେଖମା। ଦେଖୁନ୍, ଇ ଶାଢ଼ୀ, ଦେଖୁନ୍, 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 ପାଖୁ ଦେଖମା, ଧଡ଼ି କାମ ଦେଖିଦେମା, ଦେଖୁନ୍, ସୂତା ଧଡ଼ି ପଡ଼ିଛେ। 3500। 3500, 3500। ତ ନାନୀ, ଏଥର ମୋର୍ ଡିମାଣ୍ଡର ଟାଇମ୍ ହେଇଗଲା। ନିଜର ଫେଭରେଟ କଲର କହୁନ୍, କାଣା ହେ? ବ୍ଲୁ। ବ୍ଲୁ, ଏକ ନମ୍ବର, ମୋର ବି ବ୍ଲୁ କଲର ଫେଭରେଟ ହେ। ଠିକ୍, ଠିକ୍। ସବୁବେଲେ ଖାଲି ବ୍ଲୁ କଲର ପାଏସି ଯେ, ହଁ। ମୋର ବହେନ, ମୋର ଝିଅ କହେସନ୍ ଖାଲି ବ୍ଲୁ କଲର। ଏ ବାବୁ, ବ୍ଲୁ କଲର ଦେଖିଲେ ତ ମୋର ମନ ମଇନା ଉଡ଼ି ଆଏସି। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ଦେଖୁନ୍, ତ ଇଟା ଗୁଟେ ଦେଖୁନ୍ କେନ୍ତା ଡିଜାଇନ ହେଇଛେ। ତ ନାନୀ, 3100। ଇଟା 3100। ହଁ। ନାନୀ ନିଜର ପସନ୍ଦରେ କମ୍ ଦାମର ଗୁଟେ ବ୍ଲୁ କଲର ଉପରେ ଦେଖୁନ୍, ପୁରା ଝାକାସ କଲେକ୍ସନଟେ। ଦେଖୁନ୍, ଆପଣଙ୍କର ଲାଗି ଫୁଲ ବଜେଟରେ ବ୍ଲୁ କଲର କମ୍ବିନେସନରେ ନାନୀ ଘରେ ଶାଢ଼ୀଟେ ଦେଖଉଛନ୍। ଆରେ ଦେଖୁନ୍। ଦେଖୁନ୍। ମାଛ ଧଡ଼ି ରହୁଛେ, ଦେଖି ପାରୁଛନ୍, ଡବଲ ଧଡ଼ି ରହୁଛେ। ଆଉ ଆମେ ଜାନମା, ଇ ଶାଢ଼ୀକେ ଭଲସେ ଦେଖମା, ଆର୍ ନାନୀ ଘରେ କେତେ ଦାମ ବତାବେ ଆମେ ଜାନମା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ରେଡ୍ ଆଣ୍ଡ ବ୍ଲୁ କମ୍ବିନେସନରେ ଶାଢ଼ୀ ହେଇଛେ। ବହୁତ ସୁନ୍ଦର, ବହୁତ ସୁନ୍ଦର ହେଇଛେ। ଦେଖୁନ୍, ତ ନାନୀ, ଇଟା କେତେ ଟଙ୍କା ଲଗାବେ ଆମକୁ? 6000। 6000 ଟଙ୍କା। ହଁ। ବହୁତ ବଢ଼ିଆ, ପୁରା ସଫା କାମ ହେଇଛେ ଆଉ କ୍ୱାଲିଟି ପୁରା ବହୁତ ବଢ଼ିଆ ଅଛେ। ତ ଦେଖମା, ଏଥର ନାନୀ ନିଜର ହିସାବେ କଲେକ୍ସନ ଦେଖାବେ, କାଣା ଦେଖାବେ ଆମେ ଦେଖମା। ଇଟା ନୂଆ କଲେକ୍ସନ। ଆରେ ବାହ, ନୂଆ କଲେକ୍ସନ ଦେଖୁନ୍। ଇତାର ବୁନେଇ ଦେଖୁନ୍, ପୁରା ସଟି ସଟି କରି ଅଛେ, ହଁ। ଆଉ ପୁରା ଟାଇଟ୍ ବୁନେଇ ଅଛେ। ଆଉ କାମ ବି ଦେଖୁନ୍, ପୁରା ସଫା ହେ, ଦେଖୁନ୍, ପୁରା କ୍ଲିୟର। ତ ଇତାର କାମ ଆମେ ଦେଖିଦେମା। ଆଞ୍ଚଲ ଦେଖୁନ୍ ଇଟା। ଆଞ୍ଚଲଟା ଦେଖୁନ୍, ମୁଇଁ ଆପଣଙ୍କୁ ପାଖୁ ଦେଖୁଛେ ଗୁଟେ ଗୁଟେ ଡିଜାଇନ, ଆପଣମାନେ ଭଲ ଭାବେ ଜାନି ପାରବେ। ବ୍ଲାଉଜ ପିସ୍ ଆସିଯିବା ଇନୁ। ଏଥି ବ୍ଲାଉଜ ପିସ୍ ରହୁଛେ। ହଁ। ଠିକ୍। ଇଟା 3500। ମାତ୍ର 3500। ହଁ। କଲେକ୍ସନ ଦେଖୁନ୍। ହଁ। ଆରାମ ସେ ସମସ୍ତେ ଘିନି ପାରବେ। ଗୋଟେ କଲର ଆସବା। ଆଚ୍ଛା, ହେଇ ଡିଜାଇନରେ? ଜାମୁ କଲର, ହଁ। ହେଇ ଡିଜାଇନରେ? ଜାମୁ କଲର ଉପରେ। ଜାମୁ କଲର। ଦେଖୁନ୍। ଠିକ୍, ଠିକ୍, ଠିକ୍। ବଢ଼ିଆ, ଦେଖୁନ୍। 3500। 3500। Same design. Same ଡିଜାଇନରେ ଆସୁଛେ। ଆଚ୍ଛା, ଦେଖମା, ଆର୍ କେନ୍ କିସମର ବାହାରିବା। ଶାଢ଼ୀ ଦେଖବାକେ ତ ଯେତକିରି ଅଛେ, ଇଟା 4 ଦିନ ଲାଗିଯିବା ଭିଡିଓ କଲା ବେଲକେ। ଦେଖୁନ୍। ଏଇଟା ଗୋଟେ ଅଛି ଦେଖୁନ୍। 3300। 3300। ହଁ। ଦେଖୁନ୍, 3300 ଅଛେ। ତାର କଲର ଆସିଯିବା ଏଟା। ଆଚ୍ଛା, ଇ ଡିଜାଇନରେ। ହଁ। ଦେଖୁନ୍, ଆର୍ ଗୁଟେ କଲର ବାହାରୁଛେ। 3300। 3300। ଠିକ୍। ଏଇଟା ଦେଖୁନ୍। ଦେଖୁନ୍, ଆର୍ ଗୁଟେ କଲେକ୍ସନ। ଇଟା ଡବଲ ଧଡ଼ିରେ ଅଛେ। ଆଉ ଫୁଲ ସେ ରୁଦ୍ରାକ୍ଷ ଡିଜାଇନ ଅଛେ। ଦେଖୁନ୍। ଦେଖି ପାରଲେ? ଚଉଡ଼ା ବର୍ଡର। ହଁ। ଦେଖୁନ୍, ଇତାର ବକ୍ସରେ କାଣା ଡିଜାଇନ ହେଇଛେ, ମୁଇଁ ଟିକେ ଆପଣଙ୍କୁ ପାଖୁ ଦେଖାମି। ପହେଲା ମୁହଁ ସାଇଡ୍ ଆପଣମାନେ ଦେଖିନୁନ୍, ଆର୍ ଇତାର ବକ୍ସ ଭିତରେ ଦେଖୁନ୍ କେନ୍ତା ୱାର୍କ ହେଇଛେ। ତ ଦେଖିନେଲେ। ଆଚ୍ଛା, ଇଟାକୁ କେତେ ଲଗାବେ? 4700। 4700। ବାବାରେ ବାବା, ଦେଖୁନ୍, କାହିଁ 6000 ପ୍ଲସ୍ ଡବଲ ଧଡ଼ି ପଡ଼ି ଯାଉଛେ, ଇନେ ତ 4000, 4600, 700ରେ ଡବଲ ଧଡ଼ି ଆସୁଛେ। 4700 ଟଙ୍କାରେ ଆସୁଛେ। ଠିକ୍। ଦେଖୁନ୍, ରାମା ଗ୍ରୀନ ଉପରେ ବ୍ଲୁ ବର୍ଡରର ଆସବା। ରାମା ଗ୍ରୀନରେ ବ୍ଲୁ ବର୍ଡର। ତ ହେଇ 6000 ପଡ଼ବା କି? ନାଇଁ, ନାଇଁ, 4700। 4700। ହଁ, ଦେଖୁନ୍, 4700ରେ ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଆଉ କାହିଁ ନାଇଁ ମିଲେ। ଆସୁନ୍ ନିଶିତା ହ୍ୟାଣ୍ଡଲୁମ୍ ଷ୍ଟୋରକେ। ସବୁ କିଛି ଇନେ ଆଭେଲେବଲ ଅଛେ। କୁର୍ତ୍ତା, କୁର୍ତ୍ତି, ଥାନ କପଡ଼ା, ପାଟ ପୁଟା ଯାହା ଖୁଜବେ ସବୁ ମିଲବା। 4700 ନାନୀ? 4700। ଠିକ୍। ଦେଖିନେଲା, ତାର ପରର କଲେକ୍ସନ ଦେଖମା। ଦେଖୁନ୍, ଆର୍ ଗୁଟେ ଭେରାଇଟି। Same price. ହଁ। 4700। 4700। ନାନୀ, ଇ ଡିଜାଇନ ତ ପୁରାପୁରି 6000 ଟଙ୍କା ପଡୁଛେ ଏଇଟା। 4700। 4700। ଦେଖୁନ୍। ଦେଖୁନ୍, ହୋଲସେଲ ଦୁକାନ। ଆପଣମାନେ ଇଟା ହୋଲସେଲ ଷ୍ଟୋରରୁ କଲେକ୍ସନ ଦେଖୁଛନ୍, ରିଟେଲ ଷ୍ଟୋର ନୁହେଁ ସେ। ବାକି ନାନୀ, କିଏ ଖଣେ ଅଧେ ନେଲେ କେନ୍ତା କର୍ମା? ଖଣେ ଅଧେ ନେଲେ ବି ଦିଆ ହେବା। ହୋଲସେଲ ଦାମରେ? ହଁ, ହଁ, ସେଇ ହୋଲସେଲ ଦାମରେ। ଚଲୋ, ଠିକ୍। ତ ଆମକୁ ସବୁ କିଛି କ୍ଲିୟର ହେବାର ଅଛେ। ଯେ ଖଣେ ନେଲେ ବି ସେଇ ଦାମ, ଆଉ ଯେ ବେଶୀ ନେଲେ ବଲ୍କ ନେଲେ ବି ହେଇ ଦାମ। ସେଇ ଦାମ। ଠିକ୍। ସେଇଟା ହୋଲସେଲ ରେଟ୍ ପୁରା। ହୋଲସେଲ ରେଟ୍ ଲାଗବା ନା? ହଁ। ଠିକ୍। ଆର୍ ଦେଖମା। ଏଇଟା ଗୋଟେ ନୂଆ କଲେକ୍ସନ। ନୂଆ କଲେକ୍ସନ। ଦେଖୁନ୍, ଇଟା ବି ଚଉଡ଼ା ଧଡ଼ିରେ ଆସୁଛେ ନାଇଁ? ହଁ, ଚଉଡ଼ା ଧଡ଼ିରେ। ଦେଖୁନ୍, କାମ ଦେଖୁନ୍, ଚଉଡ଼ା ଧଡ଼ିରେ ଆସୁଛେ। ଇଟା ବୋଧେ ସୂତା ଧଡ଼ି ନା ଇଟା? ହଁ, ସୂତା ଧଡ଼ି। ସୂତା ଧଡ଼ି। ଦେଖବାକେ ପୁରାପୁରି ପାଟ ସୂତା ଲେଖା ଲାଗୁଛେ। ଲାଗୁଛେ, ହଁ। ଦେଖୁନ୍, ବାକି ଇଟା ସୂତା ଏ। ସୂତା ଧଡ଼ି ଏ। ଆର୍ ଦେଖମା, କେନ୍ତା ଭେରାଇଟି ବାହାରିବା। କେନ୍ଟା ଦେଖମା? ସବୁ ତ ବଢ଼ିଆ ଲାଗୁଛେ। କେନ୍ଟା ନେମି, କେନ୍ଟା ନେଇ ହେମି, ଆପଣମାନେ ଏନ୍ତା ହେଇଯିବେ ଷ୍ଟୋରକେ ଯଦି ଆସବେ। ଦେଖୁନ୍ କଲେକ୍ସନ। ତ ଇତାର ଧଡ଼ି କାମ ଦେଖୁନ୍। ଏଟା ଦେଖୁନ୍, ଗୋଟେ ପର୍ପଲ କଲର ଉପରେ ଅଛି। ପର୍ପଲ। ନାଇଁ, ଇ ବଡି ପାର୍ଟଟା ସାଇନିଂ ରହୁଛି ଟିକେ। ହଁ। ସାଇନିଂ ରହୁଛି ନି? ସାଇନିଂ ରହୁଛି ଏଟା। ଦେଖୁନ୍। ଡେଜଲିଂ ହଉଛି, ଆପଣମାନେ ଦେଖିପାରୁଛନ୍। ଇତାର ଆଞ୍ଚଲ ବାନ୍ଧ ଆମେ ଦେଖିଦେମା। ଦେଖୁନ୍, କେନ୍ ହିସାବେ ବାନ୍ଧ ପଡ଼ିଛି, ଆପଣମାନେ ଦେଖୁନ୍। ଆଚ୍ଛା, ଇଟା କେତେ ଲଗାବେ? 6000। 6000 ଟଙ୍କା। ତ ଦେଖମା, ଆଉ କେନ୍ତା ଭେରାଇଟି ମାନେ ବାହାରିବା। ତାର କଲର ମାନେ ତ ବହୁତ ଆସବା, ଅଲଗା ଅଲଗା ଡିଜାଇନ ବି ଆସବା। ଦେଖୁନ୍, ତ ନାନୀ, ମତେ ଏଇଟା କମେଣ୍ଟ କରୁଛନ୍ ଇ ପାଟ ଶାଢ଼ୀ ଲାଗି, କୁର୍ତ୍ତା କୁର୍ତ୍ତି ଲାଗି, ଥାନ କପଡ଼ା ଲାଗି। ହଁ। ଆଜିର ଭିଡିଓ ତ ଶାଢ଼ୀ ଉପରେ ଅଛେ, ତ ତାଙ୍କର ଡିମାଣ୍ଡଟା କେନ୍ତା ପୁରା ହେଇପାରବା? ଥାନ କପଡ଼ା ବି ଅଛି ଆମରନୁ। ଥାନ କପଡ଼ା ବି ଅଛେ, ଡ୍ରେସ ସେଟ୍ ଅଛେ, ପାଟ ଶାଢ଼ୀ ବି ଅଛେ, ସବୁ ଜିନିଷ ଅଛେ। ଆପଣ ଯଦି ଘରକେ ଭିଜିଟ କରବେ ବୋଇଲେ ସବୁ ଜିନିଷ ମିଲିଯିବା। ଆଚ୍ଛା, ଆଚ୍ଛା। ବାକି ମୋର ନିଶିତା ହ୍ୟାଣ୍ଡଲୁମ ର ଯେନ୍ ଗ୍ରୁପ ଅଛେ, ସେଥିରେ ଅପଡେଟ ଯାଏସି, ସେଥିରେ ବି ଆପଣ ଦେଖିକରି ମଗେଇ ପାରବେ। ଆଉ ସେଠି ଗ୍ରୁପ ରେ ଜଏନ କଲେ ସେମାନେ ଅପଡେଟ ପାଇ ପାରବେ। ଅପଡେଟ ପାଇ ପାରବେ। ଚଲୋ, ଠିକ୍। ବାକି ଟିକେ ଆମର ଦୁକାନ ବି ଥିସି ତ, ବୋଇଲେ ସବୁ ଜିନିଷ କେ ମ୍ୟାନେଜ କରିକିନା ଚାଲବା ଲାଗି ମୁସ୍କିଲ ହେ ଟିକେ। କାଏଁ କି କଷ୍ଟମର ବି ଘରକେ ଆସନ୍, ଆଉ ଅପଡେଟ ବି ଦେବା ଲାଗି ପଡସି। ହଁ। ଟିକେ ଅପଡେଟ ଦେବାରେ ଟିକେ ଲେଟ ହେସି। ଆଚ୍ଛା, ଠିକ୍। ତ ଯଦି ନାନୀ ଘରେ ରିପ୍ଲାଏ ଦେଇ ନାଇଁ ପାରଲେ, ଟିକେ ନାନୀକୁ ବୁଝବାକେ ଚେଷ୍ଟା କରବେ। ନାନୀ ବି ପୁରା ହୋଲ ଡେ ବିଜି ରହେସନ୍, ଫ୍ରି ଟାଇମ ଦେଖିକିରି ପକ୍କା ରିପ୍ଲାଏ ର ମେସେଜ ଦିଆ ହେବା ୟା ଫୋନ ଯେନ୍ କରାହେଇଥିବା, ରିଟର୍ନ କଲ୍ ବି ତାଙ୍କୁ କଲ୍ ବ୍ୟାକ୍ କରାହେବା, ନାଇଁ କି? ହଁ। ଠିକ୍, ଦେଖୁନ୍, 3D work ରେ ଡବଲ ଧାଡ଼ି। ଦେଖୁନ୍, 3D work ରେ ଡବଲ ଧାଡ଼ି ଆସୁଛେ। ତ ପୁରା ଶାଢ଼ୀ କଲେକ୍ସନ ଦେଖି ପାରୁଛନ୍, ପୁରା ଲେଟେଷ୍ଟ ହେ। ଦେଖୁନ୍, ଇ କଲେକ୍ସନ ଘିନିଛନ୍ ବେଲେ ଯେନ୍ ଏରିଆ କେ ଯିବା, ଇ ଶାଢ଼ୀ ସିଙ୍ଗଲ ପିସ୍ ଯିବା। ଦେଖୁନ୍, ପୁରା ନୂଆ କଲେକ୍ସନ ହେ। ଆଞ୍ଚଲଟା ତାର। ବହୁତ ବଢ଼ିଆ ବାନ୍ଧ ପଡ଼ିଛେ। ଆର୍ ଆମକୁ ଏଟା ଫାଇନାଲ କେତେ ପଡ଼ିଯିବା? 6300। 6300 ଟଙ୍କା। ଏଟା ତ ବହୁତ ଭେରାଇଟି ଅଛେ, ଏନ୍ତା 6000, 7000 ଉପରେ। ଚଉଡ଼ା ଚଉଡ଼ା ଧଡ଼ିର। ମେହେନ୍ଦି କଲର ଆଉ ବୋଟଲ ଗ୍ରୀନ ଉପରେ। ତାର ବୋଟଲ ଗ୍ରୀନ? ହଁ, ମେହେନ୍ଦି କଲର ଆଉ ବୋଟଲ ଗ୍ରୀନ ମିକ୍ସ ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ବୁଝିଲେ କି? ହଁ, ଦେଖୁନ୍ ତାର ଏଇଟା ଦେଖୁନ୍, ତାର ମାନେ ଧଡ଼ିରେ ହାତୀ ଡିଜାଇନ ହେଇଛେ। ବହୁତ ସୁନ୍ଦର ଲାଗୁଛେ। ଟିକେ ଡିସପ୍ଲେ କରିଦେବେ ଭଲସେ। ଡିସପ୍ଲେ କର୍ମା ସବୁ। ଟିକେ ବଢ଼ିଆ ଲାଗୁଛେ। ଦେଖୁନ୍, ବାନ୍ଧ କି କେନ୍ତା ୱାର୍କ ହେଇଛେ ଆପଣ ମାନେ ଦେଖୁନ୍। ହାତୀ ରହୁଛେ ନାଇଁ? ହଁ, ହାତୀ। ଦେଖୁନ୍। ଦେଖୁନ୍, ଆଞ୍ଚଲଟା ଦେଖୁନ୍ ତାର। ଦେଖି ପାରୁଛନ୍ କଲେକ୍ସନ ପୁରା ଭଲସେ ଦେଖୁନ୍। ଆଚ୍ଛା, ତାରପରେ କାଣା ବାହାରିବା ନାନୀ? ତାରପରେ ଆମର ପାଖେ ତ ବହୁତ ଭେରାଇଟି ଅଛେ। ସବୁ ତ ପୁରା ଦେଖେଇ ନାଇଁ ହୁଏ ଭିଡିଓରେ। ବାପରେ, ଶାଢ଼ୀ କଲେକ୍ସନ ଦେଖୁନ୍। ହଁ। ଶାଢ଼ୀ କଲେକ୍ସନ ଦେଖୁନ୍। ଠିକ୍ ତ। 6000, 7000, 8000, ଏନ୍ତା। ୱାଓ, ଦେଖୁନ୍। ଏଟା ଦେଖୁନ୍, ଭେରାଇଟି ମାନେ ଦେଖୁନ୍। ଆରେ ବାପରେ, ଭେରାଇଟି ଆପଣ ମାନେ ଦେଖୁନ୍। କଲର ଦେଖୁନ୍, ଭେରାଇଟି ଦେଖୁନ୍, ଘରକେ ଆସବେ, ଜାନି ପାରବେ। ପୁରା ରେୟାର କଲେକ୍ସନ ନାନୀ ଏଟା ପୁରା। ହଁ, ପୁରା ରେୟାର କଲେକ୍ସନ ମାନେ। କଲେକ୍ସନ ମାନେ ଅଛେ, ଏଟା ପୁରା ନ୍ୟୁ କଲେକ୍ସନ। ପୁରା ନୂଆ କଲେକ୍ସନ। ହଁ। ଦେଖୁନ୍, ଇତାର ୱାର୍କ ଆପଣ ମାନେ ଦେଖୁନ୍। ଦେଖୁନ୍, ତ ରାମା ଗ୍ରୀନ ଉପରେ। ଇ ସବୁ ଶାଢ଼ୀର ଯଦି ଫୁଲ ଫଟୋ ଚାହୁଁଛନ୍, ଆପଣ ମାନେ ନାନୀକୁ ଡିମାଣ୍ଡ କରବେ। ସ୍କ୍ରିନଶଟ ନେବେ। ଆମର ତିନିଟା ନମ୍ବର ଶୋ ହଉଥିବା, ତିନି ନମ୍ବରରେ ଯେନ୍ଟାକେ ବି ମେସେଜ କରବେ, ସେମାନେ ଫଟୋଟା ଦେଇଦେବେ ଆପଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍। ନିଶିତା ମେହେର, ନିଖିଲ ମେହେର ଆଉ ଜ୍ୟୋତ୍ସ୍ନା ମେହେର। ଆଚ୍ଛା, ଆଚ୍ଛା। ତିନିଟା ନମ୍ବର ଶୋ ହଉଥିବା। ଦେଖୁନ୍, କଲର ମାନେ ଦେଖୁନ୍। ଦେଖୁନ୍, କାମ ଦେଖୁନ୍ କେନ୍ତା ହେଇଛେ। ନୂଆ କଲର, ରାମା ଗ୍ରୀନ ଉପରେ ଦେଖୁନ୍। ପୁରା ନାନୀ ସେ ଥାପିରେ ହେନ୍ତା କଲେକ୍ସନ ମାନେ ଅଛେ? ପୁରା, ପୁରା। ଆଚ୍ଛା। ଖାଲି କଲର। କଲର ଭେରାଇଟି ନାଇଁ? ଦେଖୁନ୍, କଲେକ୍ସନ ମାନେ ଇ ସବୁ ଆପଣ ମାନେ ପାଇ ପାରବେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲେକ୍ସନ। ଦେଖୁନ୍ କଲର ମାନେ। ବାପରେ, ରାମା ଗ୍ରୀନ କଲେକ୍ସନ ଦେଖୁନ୍, ଦେଖୁନ୍, ଯେତେ ବଣ୍ଡଲ ଚାହିଁବେ ଆପଣ ମାନେ ପାଇ ପାରବେ। ଏଟା ଗୋଟେ ନୂଆ କଲେକ୍ସନ, ଯେତେ ହେଲେ ଆସିଲେ କି ସରି ଯାଏସି। ଏନ୍ତା ହେ? ହଁ। ତ ଇଟା ଟିକେ ଭଲସେ ଦେଖିଦେବେ କେନ୍ତା ଡିଜାଇନ ହେଇଛେ। ଦେଖୁନ୍। ଏଟା ଦେଖେଇଥିଲି, ନେକ୍ସଟ ଭିଡିଓରେ ବି। ହଁ, ହଁ, ଦେଖିଥିଲି। ସରିଗଲା, ହଁ, ଆଚ୍ଛା। ଫେର୍ ଆସିଛି ଏଟା। ଆଚ୍ଛା, ଆଚ୍ଛା, ଦେଖୁନ୍। ସବୁବେଲେ ଆମର ଆଭେଲେବଲ ରହବା। ସବୁବେଲେ? ସବୁବେଲେ। ଆଚ୍ଛା। ଯେତେବେଲେ ବି ଚାହିଁବେ ଆଭେଲେବଲ ରହବା ଏଟା। ଠିକ୍, ଠିକ୍। ଦେଖୁନ୍, ମୁଇଁ ଆର ଥର ଦେଖେଇଥିଲି ରାମା ଗ୍ରୀନ ଉପରେ। ହଁ। ଇନୁ ରାମା ଗ୍ରୀନ ଥିଲା। ଆଚ୍ଛା। ଇଟା ରାମା ଗ୍ରୀନ ଥିଲା। ହଁ। ଏଛିନି ଲାଇଟ ପିଙ୍କ ଅଛେ, ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଟିକେ ଅପଡେଟ ହେଇଯାଇଥି ନି କେଁ? ହଁ। ଠିକ୍। ମାନେ ରାମା ଗ୍ରୀନ ବି ଆସବା, ପିଙ୍କ ବି ଆସବା, ସବୁବେଲେ ମିଲି ପାରବା। ଏଟା ଆମର ବୁନକର କଲେକ୍ସନ ହେ। ଆଚ୍ଛା, ଆପଣଙ୍କର ନିଜର ମାନେ ଓନ୍ ପ୍ରଡକ୍ସନ? ଓନ୍ ପ୍ରଡକ୍ସନ ହେ, ଯେତେବେଲେ ଚାହିଁଲେ ମିଲି ପାରବା। ମିଲି ପାରବା ଏଟା। ହଁ। ଠିକ୍। ତ ଆମେ ଦେଖମା ଆଉ କାଣା କଲେକ୍ସନ ବାହାରି ଯିବା। ତାରପରେ ଆମର କଟନ ପାଟ ମାନେ ଅଛେ। କଟନ ପାଟ ସବୁ କଲର ର ଅଛେ। ଆଚ୍ଛା। ଦେଖୁନ୍, ଏଟା ଗୁଟେ କଲର। ଦେଖୁନ୍ କଲେକ୍ସନ, କଟନ ପାଟ ଗୁଟେ ନୂଆ ଭେରାଇଟି ଦେଖୁଛନ୍। ଦେଖୁନ୍। ଦେଖୁନ୍। କାମ ଦେଖୁନ୍, ମୁଇଁ ଆପଣଙ୍କୁ ପାଖୁ ଦେଖୁଛେଁ। ଦେଖି ପାରୁଛନ୍, କଟନ ପାଟ ଭେରାଇଟି ହେ। ଏଟା ଗୁଟେ କଲର ଦେଖୁନ୍। ଆରେ ୱାହ! କଟନ ପାଟ। ଇଟା ନାନୀ, ଇଟା ନୂଆ ଦେଖୁଛନ୍ ଇଟା? ନୂଆ କଲର ଟେ। ଇଟା ଗୁଟେ ନୂଆ କଲର ଆଇଛେ ନାଇଁ? ହଁ। କଟନ ପାଟ ଭେରାଇଟି। ଦେଖି ପାରୁଛନ୍? ଦେଖୁନ୍ ଏଟା ଗୁଟେ। ଆରେ ୱାହ! ଦେଖୁନ୍, ଇତାର ଡିଜାଇନ ଦେଖୁନ୍। ଇତାର ଧଡ଼ି ଟିକେ ଡିଫରେଣ୍ଟ ହିସାବେ ହେଇଛେ। ଇ ଯେନ୍ ଡିଜାଇନ ପଡ଼ିଛେ, ଟିକେ ଛୋଟ ଛୋଟ ପଡ଼ିଛେ। ଠିକ୍, ନୂଆ କଲେକ୍ସନ ହେ କଟନ ପାଟର। କଟନ ପାଟର। ଦେଖୁନ୍ ଭେରାଇଟି, ପୁରା ଆପଣ ମାନେ ଅରିଜିନାଲ ପାଟ ବଲବେ। 8000 ଭିତରେ। ଓହୋ, ଇ ସବୁ 7000, 8000 ଭିତରେ ଆଏବା। ନେବେ, ମତେ ହ୍ୱାଟ୍ସଆପ ରେ ମେସେଜ କରବେ, ମୁଇଁ ବତେଇଦେମି। ଠିକ୍। ଆଉ ଦେଖେଇ ବି ଦେମି ଖୋଲି କରି। ଚଲୋ, ବଢ଼ିଆ। ତ ଦେଖମା, ଆଉ କେନ୍ତା କଲେକ୍ସନ ଆମକୁ ଦେଖବାକେ ମିଲବା। ଦେଖୁନ୍। ଦେଖୁନ୍, ଇ କଲେକ୍ସନ ବହୁତ ସୁନ୍ଦର କାମ ହେଇଛେ, ଆପଣ ମାନେ ଡିଜାଇନ ଦେଖୁନ୍। ଦେଖି ପାରୁଛନ୍, 7000ରୁ 8000 ଭିତରେ ଆଏବା ନା? 7000, 5000, 6000, 7000, 8000 ଭିତରେ। 8000 ଭିତରେ। ହଁ। ଠିକ୍। ଦେଖୁନ୍, ଆର୍ କେନ୍ତା କଲେକ୍ସନ ଦେଖୁନ୍, ବାପରେ, ଚମକ ଦେଖୁନ୍ ଇ ଶାଢ଼ୀର। ଆପଣଙ୍କୁ ଦୁଇଟା କଲର ମିଲବା, ଡୁଏଲ ଟୋନ୍ ଦେଖୁନ୍, ସାଇନିଂ ରହେବା। ଦେଖୁନ୍, 7000ରୁ 8000 ଭିତରେ ଇ ସବୁ ଆସିଯିବା। ଠିକ୍। ଦେଖୁନ୍, ଇହାଦେ ଆପଣଙ୍କୁ ଆଉ କିଛି ନୂଆ କଲେକ୍ସନ ଦେଖବାକେ ମିଲବା। କଷ୍ଟମରର ଡିମାଣ୍ଡ ଯେନ୍ ଥିସି, ହଁ। ପଟା ଧଡ଼ି, ପ୍ଲେନ ଧଡ଼ି ଶାଢ଼ୀ। ହଁ, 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 ହଁ। ସେଟା ଥାନ ଶାଢ଼ୀ ଯେନ୍ଟା କୁହାଯାଏ। ଥାନ ଶାଢ଼ୀ। ହଁ, ଠିକ୍। ଆସିଛେ ବହୁତ ନୂଆ ଭେରାଇଟିର। ଦେଖୁନ୍। ଆଇଛେ, ପୁରା ଏତ୍କି କଲେକ୍ସନ ଆଇଛେ। ପୁରା ଏତ୍କି। ଆଗରୁ ତ ଯାହା ଥିଲା, ଥିଲା। ହଁ। ତାର ଉପରେ ଫେର୍ ଏଇଟା ନୂଆ କଲେକ୍ସନ ସବୁ ଆଇଛେ। ଆଚ୍ଛା, ତ ଦେଖମା କେନ୍ତା କେନ୍ତା କଲେକ୍ସନ ଦେଖବାକେ ମିଲବା। ଦେଖୁନ୍ ଇ କଲେକ୍ସନ। ମୁଇଁ ଆପଣଙ୍କୁ ପାଖୁ ଦେଖୁଛେଁ, ଦେଖୁନ୍ ଇ ଶାଢ଼ୀ ଆପଣଙ୍କୁ 2400 ଟଙ୍କା ପଡ଼ବା। ଆର୍ 2800। ଦେଖୁନ୍, ପ୍ଲେନ ଧଡ଼ି କଲେକ୍ସନ। ନାନୀ, ଇ ସବୁଥି ବ୍ଲାଉଜ ପିସ୍ ଅଛେ ତ? ସବୁଥି ବ୍ଲାଉଜ ପିସ୍ ରହବା। ଦେଖୁନ୍, 3300 ଟଙ୍କା। 3300 ଟଙ୍କା। 2800 ର ଦେଖୁନ୍। ଇଟା 2800। ହଁ। ଇ ସବୁଥି ଆପଣଙ୍କୁ ବ୍ଲାଉଜ ପିସ୍ ମିଲବା। ସବୁଥି ବ୍ଲାଉଜ ପିସ୍ ମିଲବା। ଏଇଟା ବି ଦେଖୁନ୍, 2800। ଥାନ ଶାଢ଼ୀର ଏତ୍କି ଭେରାଇଟି ଆପଣମାନେ କେନ୍ସି ଠାନେ ଦେଖି ନାଇଁ ଥିବେ। ଦେଖୁନ୍, ନୂଆ ନୂଆ କଲେକ୍ସନ। 2800 ଟଙ୍କା। ଦେଖୁନ୍, ପୁରା ହେ ଥାପି ଖାଲି, ହେନ୍ତା କଲେକ୍ସନ ଆସିଛେ। 2800 ଟଙ୍କା। ଦେଖୁନ୍ ଡିଜାଇନ। ଟିକେ ଡିଜାଇନ ଚେଞ୍ଜ ହେଲା, 2900। ଇଟା 2900। ହଁ। ଆର୍ ଟିକେ ଅଧିକା କାମ ହେଇଛେ ଏଥି। ତାର ଏଇଟା କଲର ମାନେ ଆସିଛେ। ଆଚ୍ଛା, କଲର ମାନେ। ହଁ, ଏଇଟା ଟିକେ ଅଲଗା ଡିଜାଇନ ଅଛି। ଦେଖମା, କେନ୍ତା ୱାର୍କ ହେଇଛେ। ଆଚ୍ଛା, 3000। ହଁ। ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଆଇବା। ଇ ସବୁଥି ବ୍ଲାଉଜ ପିସ୍ ଆଇବା, ନାଇଁ କେଁ? ହଁ, ଏଟାର ବି କଲର ଏଇଟା। ଆଚ୍ଛା, ଆଚ୍ଛା। ବଢ଼ିଆ ଲାଗୁଛେ, ଲାଇଟ୍ କଲର କଲେକ୍ସନ ହେ। ଗ୍ରେ ରେ ବ୍ଲୁ ଅଛି। ଦେଖୁନ୍, ଗ୍ରେ ରେ ବ୍ଲୁ, ରୟାଲ ବ୍ଲୁ ହେ ନି? ଆଚ୍ଛା। ଆର୍ ଦେଖମା, କେନ୍ତା ଭେରାଇଟି ବାହାରିବା। ଆରେ ବାହ, ଅରେଞ୍ଜ ବ୍ଲୁ। ହଁ। 3100। 3100 ଟଙ୍କା। ବହୁତ ଦେଖୁନ୍। କଲେକ୍ସନ ଆଇଛେ, ଦେଖୁନ୍, ଏଇଟା ଗୋଟେ। ୱାଓ, ଦେଖି ଦେଖି ଅଥା ହେଇଯିବେ, କଲେକ୍ସନ ନାଇଁ ସରେ। 3100। 3100 ଟଙ୍କା। ଦେଖିଲେ? 3100। 3100। ଦେଖୁନ୍ ଡିଜାଇନ। 3100 ଟଙ୍କା। ତ ଏଇଟା ନୂଆ ଡିଜାଇନ ଫେର୍। ନୂଆ ଡିଜାଇନ ନାଇଁ? ହଁ। ତ ଆସୁନ୍, ଆପଣମାନେ ସିଙ୍ଗଲ ପିସ୍ ନେଲେ ବି ହୋଲସେଲ ଦାମରେ ଆପଣମାନେ ପାଇବେ। ଖାଲି 3100 ଏଇଟା। 3100। ପ୍ରପର ହୋଲସେଲ ଷ୍ଟୋର ହେ। ଦେଖୁନ୍। ଡବଲ ଡବଲ ବି ପିସ୍ ଅଛେ। Double double piece. Double double piece ଦେଖୁନ୍। ଇଟା ବି 3600 ଟଙ୍କା। ଦେଖି ପାରୁଛନ୍, ଟିକେ ଇତାର ଲୁକ୍ ଆପଣମାନେ ଦେଖୁନ୍ କେନ୍ତା ଆସୁଛେ। ଦେଖି ପାରୁଛନ୍, ମହଙ୍ଗା ଶାଢ଼ୀ ଲେଖେ ଲାଗୁଛେ। ଆଞ୍ଚଲ ଦେଖୁନ୍ ଇଟା। ଦେଖୁନ୍, ଆଞ୍ଚଲର ବାନ୍ଧ ଆପଣମାନେ ଦେଖିଲେ। ଆର୍ ଇ ଦେଖୁନ୍, ଏଥି ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ମାନେ ଥିବା। ନାନୀକର ସୋଚ୍ ହାକବାର ନାଇଁ କି ଫାକବାର ନାଇଁ, ସବୁଥି ବ୍ଲାଉଜ ପିସ୍ ଅଛେ। ସବୁଥି ବ୍ଲାଉଜ ପିସ୍ ଅଛେ। ଠିକ୍। ଏନ୍ତା ବ୍ଲାଉଜ ପିସ୍ ସବୁଥି ରହେବା। ସବୁଥି ରହେବା। ହଁ। ଦେଖୁନ୍, ଦିହି ସାରା ପୁରା ଏନ୍ତେ ହିଁ କାମ ରହେବା, ନାଇଁ ନାନୀ? ଡବଲ ଡବଲ ପିସ୍ ଅଛି, ଦେଖୁନ୍। ଏ ସବୁ ଡବଲ ଡବଲ ପିସ୍। ହଁ, ଆଦେ, ଆଦେ, ଦେଖୁନ୍। ସବୁ ଯୁଡ଼ି ଯୁଡ଼ି ରହେବା। ଆଚ୍ଛା। ଆ ଦେଖୁନ୍। ଦୁଇଟା କଲର। ଦୁଇଟା କଲର। ବାପରେ, ସବୁ ଯୁଡ଼ି ଯୁଡ଼ି। ସବୁ ଯୁଡ଼ି ଯୁଡ଼ି ଅଛେ, ଦେଖି ପାରୁଛନ୍। ଦେଖୁନ୍, ଇତାର ଆଞ୍ଚଲ ସାଇଡ୍। ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ପୁରା ଭଲ ଭାବେ। ତ ସ୍କ୍ରିନଶଟ ନଉଥିବେ, ଯେନ୍ କଲେକ୍ସନ ଆପଣମାନଙ୍କୁ ଭଲ ଲାଗୁଛେ। ଆର୍ ନାନୀ, ଇଟା କେନ୍ତା କଲେକ୍ସନ ଦେଖାବାକେ ଯାଉଛନ୍? ଇଟା ହେଇ ପଟା ଧଡ଼ି, ହେଇ ମାନେ ପ୍ଲେନ ଧଡ଼ି ବାଲା। ଯେନ୍ ପ୍ଲେନ ମାନେ ଥାନ ଶାଢ଼ୀ। ଆଚ୍ଛା, ମାନେ ବଡି ପାର୍ଟ ଟିକେ ପ୍ଲେନ ବାଗି ରହେବା। ହଁ, ବଡିଟା ପ୍ଲେନ ରହେବା। ଆଚ୍ଛା, ଠିକ୍। ଦେଖୁନ୍। ହେଇ ତ ବ୍ଲାଉଜ ପିସ୍ ବି ରହେବା। ବ୍ଲାଉଜ ପିସ୍ ରହେବା। ହଁ, ତ ଦାମ ଅଧିକା ରହେବା କମ୍? ନାଇଁ, କମ୍ ରହେବା, 2800। 2800। ଖାଲି 2800। ଖାଲି 2800। ଇଟା ଇତି ବ୍ଲାଉଜ ପିସ୍ ରହେବା ନା? ହଁ, ବ୍ଲାଉଜ ପିସ୍ ରହେବା। ଠିକ୍, ଦେଖୁନ୍। ଏ ଦେଖୁନ୍। ଇଟା ତ, ଆଚ୍ଛା, ଇଟା ଯୁଡ଼ି ହେ ନା? ହଁ, ତ ଖୁଲିକି ଦେଖଉଛନ୍, ହଁ, ମାନେ କେନ୍ତା ଦିଶବା? ଦେଖଉଛେଁ, ତାର ଆଞ୍ଚଲଟା। ଆଚ୍ଛା, ଆଚ୍ଛା, ବାନ୍ଧ ବାଲା ଆଞ୍ଚଲ ହେ। ଆଞ୍ଚଲଟା ଇଟା। ମାତ୍ର 2800 ନାନୀ? ହଁ, 2800। ବହୁତ ସୁନ୍ଦର କଲେକ୍ସନ ଦେଖାଲେ। ବ୍ଲାଉଜ ପିସ୍ ରହେବା ଆଦି। ଦେଖୁନ୍, ଇଥି ବ୍ଲାଉଜ ପିସ୍ ବି ଆଡ୍ ଅଛେ, ନାଇଁ କେଁ? ହଁ। ଠିକ୍, ବହୁତ ବଢ଼ିଆ ହିସାବେ ପ୍ରେଜେଣ୍ଟ କରୁଛନ୍। ନେକ୍ସଟ ଭେରାଇଟି ଆମେ ଦେଖମା। ତ ଏନ୍ତେ ହିଁ ପୁରା ୱାର୍କ ରହେବା ଶାଢ଼ୀରେ। କଲର ଦେଖୁନ୍। ଦେଖମା କଲର ମାନେ ନୂଆ କାଣା ଅଛି? ଯୁଡ଼େ କଲର ଆସଲା। ଇଟା ଯୁଡ଼େ। ଆଚ୍ଛା, ଦେଖୁନ୍, ଡବଲ ଡବଲ ଅଛେ, ଦେଖୁନ୍, ଡବଲ ଡବଲ କଲର ଭେରାଇଟି ମାନେ ବି ଅଛେ। ସବୁ ଶାଢ଼ୀର ରେଞ୍ଜ କାଣା 2800? 2800। ଆଚ୍ଛା, ଠିକ୍। ଇଟା ସବୁ 2800, ନାଇଁ, ଇଟା 3600 ଆସବା। ଆଚ୍ଛା, କେନ୍ଟା? ଇଟା ଦେଖେଇ ଦଉଛେଁ। ଆଚ୍ଛା, 3600 ବାଲା ଗୁଟେ ଭେରାଇଟି ଦେଖେଇ ଦେବେ। ହଁ, ଏ ଦେଖୁନ୍, ଇଟା 3600। 3600, ଦେଖୁନ୍, ବହୁତ ସୁନ୍ଦର ଭେରାଇଟି। ଇଟା 2800। ହଁ, ଠିକ୍। ଇଟା 3600। ଇଟା 3600। ହଁ। ଦେଖୁନ୍, କାମ ଦେଖି ପାରୁଛନ୍, 200 ଟଙ୍କା କମ୍ ଅଛେ, ହେଲେ ଫେର୍ ବି ବହୁତ ବଢ଼ିଆ ଲାଗୁଛେ। 3600ରେ। 3600ର କଲେକ୍ସନ ଦେଖୁନ୍। 3600ର କଲେକ୍ସନ। ଇଟା ତ ଆଉ ଅଲଗ କାମ ହେଇଛେ ଦେଖୁନ୍। ସବୁ ଶାଢ଼ୀର ଡିଜାଇନ ଅଲଗ ରହୁଛେ। ଅଲଗା ସବୁ ରହେବା। ଇଟା ଆମର 2800। ଇଟା 3600। ଇଟା, ସରି, ଇଟା 3600, ନାଇଁ କେଁ? ଇଟା 2800। ଡିଜାଇନଟା ଦେଖେଇ ଦଉଛେ। ଏ ଦେଖୁନ୍। ଫୁଲ ଡିଜାଇନ ରହେବା। ଫୁଲ ଡିଜାଇନ ରହୁଛେ ନା? 2800ରେ ଫୁଲ ଡିଜାଇନ ଅଛେ। ଫୁଲ ଡିଜାଇନ। ଆର୍ 3600ରେ ହାତୀ ସବୁ ଡିଜାଇନ ଅଛେ। ଠିକ୍। ଇତାର ପରେ ଆମେ ସେ ବ୍ଲାଉଜ ପିସ୍ ଡିଜାଇନ ଦେଖମା। ଆଚ୍ଛା, ଆଚ୍ଛା, ଯେନ୍ତା ନାନୀ ଭିଡିଓରେ କହିଥିଲେ। ହଁ। ବ୍ଲାଉଜ ପିସ୍ ମାନେ ବ୍ଲାଉଜ ପିସ୍‌ରେ ଡିଜାଇନ ରହେବା। ନାନୀ, ବ୍ଲାଉଜ ପିସ୍ ୱାର୍କ ବାଲା ତ ମୁଇଁ ସବୁଠାନେ 7000 ପ୍ଲସ୍ ଦେଖିଛେଁ। ହଁ, ଇନୁ କେତେରୁ ଷ୍ଟାର୍ଟ ହେଇଯିବା? ଇନୁ ବି ହେଇ 8000, 8000, 9000 ଏନ୍ତା ହେବା, ଡିଜାଇନ ଜାନି କରି। ଡିଜାଇନ ଜାନି କରି। ହଁ, ଆଚ୍ଛା, ଆଚ୍ଛା। ତ ସମାନ ନାଇଁ ଥାଏ ନା, ହଁ, ହଁ। ମାନେ ଅଲଗା ଅଲଗା ଥିସି। ଦେଖୁନ୍। ଆଚ୍ଛା, ଆରେ ବାପ ରେ, ଇଟା ଦେଖମା। ପ୍ଲେନ୍ ଥିସି ଆଉ ବ୍ଲାଉଜ ପିସ୍। ନାଇଁ, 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 ମୁଇଁ ଡିଜାଇନ ଦେଖିଛେ, ଲେକିନ ଏନ୍ତା ଡିଜାଇନ ରେ ନାଇଁ ଦେଖି। ହଁ, ହେଇଟା ତ। ବହୁତ ବଢିଆ, ବହୁତ ହେଭି କାମ ହେଇଛେ। ଜାଗାଟା ପ୍ଲେନ୍ ଥିସି। ହଁ, ହଁ, ହଁ। ପ୍ଲେନ୍ ଥିସି ଆଉ ବ୍ଲାଉଜ ପିସ୍ ଡିଜାଇନ ଥିସି। ଆଚ୍ଛା, ଆଚ୍ଛା। ସବଟା ଡିଜାଇନ ରେ ନାଇଁ। ବାକି ଏଥି ତ କାମ ପୁରା ଭରି ଭରି କରି ହେଇଛେ। ଆଉ ଏଥିରେ ଦେଖୁନ୍। କାମ ପୁରା ଭରି ଭରି ହେଇଛେ ନାନୀ। ଦେଖୁନ୍। ପୁରା ହେଭି ୱାର୍କ ହେଇଛେ। ଇଥି ବ୍ଲାଉଜ ପିସ୍ ୱାର୍କ ହେବା? ପୁରା ବ୍ଲାଉଜ ପିସ୍ ୱାର୍କ ହେବା। ଆଚ୍ଛା, ଦେଖମା। ଦେଖୁନ୍। ଆରେ ବାବା, ଦେଖୁନ୍, ଫୁଲ ଏକ୍ସପେନ୍ସିଭ କଲେକ୍ସନ ହେ। ଦେଖି ପାରୁଛନ୍, ବ୍ଲାଉଜ ପିସ୍ ରେ ୱାର୍କ ରହୁଛେ। ତ ଇ ଟାଇପ ରେ ଆଉ କେନ୍ତା କଲେକ୍ସନ ଅଛେ ଦେଖମା? ଇଟା 8500। ଇଟା 8500 ଟଙ୍କା। ଆଚ୍ଛା, ଦେଖମା ଆଉ କେନ୍ତା କଲେକ୍ସନ ବାହାରିବା। ଦେଖୁନ୍। ଇଟା କଲର, ଇଟା ଗ୍ରୀନ ର, ଇଟା ପର୍ପଲ କଲର। 8500। 8500। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସମ୍ବଲପୁରୀ ଶାଢ଼ୀ। ସବୁ ତିହାର ପରବ ଲାଗଲା, ଆପଣମାନେ ଜଲଦି ଜଲଦି ପହଞ୍ଚୁନ୍। ଦେଖୁନ୍, ହୋଲସେଲ ପ୍ରାଇସ ରେ ପ୍ରୋଭାଇଡ କରା ହଉଛେ ଅନଲାଇନ ଅଫଲାଇନ ରେ। ନାନୀ, ଅନଲାଇନ ନେଲେ କାଣା 500, 1000 ଏତକା ହେବା କି କେନ୍ତା? ନାଇଁ, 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 ସେଇ ପ୍ରାଇସ। ସେଇ ପ୍ରାଇସ ରେ ମିଲବା ନା? ପ୍ରାଇସ ଆମେ କହୁଛୁ, ହଁ। ସେଟା ଘରକେ ଆଇଲେ ବି ହେଇ ପ୍ରାଇସ ରହିବା, ହଁ। ଅନଲାଇନ ରେ ବି ହେଇ ପ୍ରାଇସ ରହିବା। ଆଚ୍ଛା, ଠିକ୍, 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 ଠିକ୍। ତ ବହୁତ ଭାବସନ୍ ଯେ ଖାଲି ଘରକେ ଗଲେ ଶସ୍ତା ମିଲୁଛେ, ଅନଲାଇନ ରେ ମହଙ୍ଗା ହଉଛେ। ଦେଖୁନ୍, ଇ କଲେକ୍ସନ। ରାମା ଗ୍ରୀନ। ରାମା ଗ୍ରୀନ ରେ ଲାଲ। ଇଥି ବି ବ୍ଲାଉଜ ପିସ୍ ରେ ୱାର୍କ ହେବା? ସବୁ ବ୍ଲାଉଜ ପିସ୍ ବାଲା ଦେଖୁନ୍। ଆଚ୍ଛା, ଇହାଦେ ଯାହା ଦେଖମା ବ୍ଲାଉଜ ପିସ୍ ୱାର୍କ ବାଲା। ପିସ୍ ବାଲା, ହଁ। ଦେଖୁନ୍ ଭେରାଇଟି। ଦେଖି ପାରୁଛନ୍, ବ୍ଲାଉଜ ପିସ୍ ଥି ୱାର୍କ ରହୁଛେ। ଦେଖୁନ୍, ଟୋଟାଲ ଶାଢ଼ୀର କାମ ଆପଣମାନେ ଦେଖୁନ୍, ଏନ୍ତେ ହିଁ ରହେବା। 8700 ଟଙ୍କା। ଠିକ୍, ଇଟା ଦେଖୁନ୍, ଇଟା ନାନୀ ମେଜେଣ୍ଟା କହେମା ନା? ହେଟା ଯେନ୍ ଧରିଥିଲେ? ହଁ। ଦେଖୁନ୍, ଇଥି କେନ୍ତା କାମ ହେଇଛେ। ପୁରା ନୂଆ କଲେକ୍ସନ ହେ। ଆର୍ ଡବଲ ଧଡ଼ିରେ, ଏକା ଡବଲ ଧଡ଼ି ନୁହେଁ, ଛଅ ଧଡ଼ି ହେ। ସେଥିପାଇଁ ଦେଖୁନ୍, ଲହରୀ ସପ୍ଟା ପଡ଼ିଛେ, ପେପର ଡିଜାଇନ ପଡ଼ିଛେ, ଆର୍ ଇଥି ବି ରହେବା ବ୍ଲାଉଜ ପିସ୍ ରେ ୱାର୍କ। ଦେଖୁନ୍, ଗୁଟେ ଇଟା ଲେଡି ହ୍ୟୁମାନ ବଡି ନା ଇଟା? ଇଟା ନି? ଲେଡି ହ୍ୟୁମାନ ବଡି ନା ଇଟା? ହଁ, ହଁ। ଇଟା ଗୁଟେ ଗଛ ଟାଇପ ର ଅଛି। ଗଛ ଟାଇପ ର ଡିଜାଇନ ଦିଆ ହେଇଛି। ହଁ। ଇଥି ବ୍ଲାଉଜ ପିସ୍ ୱାର୍କ ରହେବା ନା? ନାଇଁ, ନାଇଁ ଦେଖି ପାରଲି ଭଲସେ। ଦେଖୁନ୍। ଦେଖୁନ୍। ଏଟା ବି ବ୍ଲାଉଜ ପିସ୍। ତ ଦେଖୁନ୍, ନାନୀ ଘରେ ଗୁଟେ ପିଙ୍କ କଲର କଲେକ୍ସନ ଦେଖାବାକେ ଯାଉଛନ୍, ଆଉ ପିଙ୍କ କଲର କାହାର କାହାର ଫେଭରେଟ ନୁହେଁ, ଜଲଦି ଜଲଦି କମେଣ୍ଟ କରୁନ୍। ମୋର ହିସାବେ ତ ପିଙ୍କ କଲର ସମସ୍ତଙ୍କ ଫେଭରେଟ ହେ। ଡିଜାଇନ ଦେଖୁନ୍, ତାର କପଡ଼ା ଦେଖୁନ୍ କେତେ ଅଛି ସାଇନିଂ। ପୁରା ଫାଇନ କଲେକ୍ସନ, ପୁରା ଫାଇନ କଲେକ୍ସନ। ଆଉ ତାର ଧଡ଼ି ଦେଖୁନ୍, କେତେଟା ଧଡ଼ି ଅଛି। କେତେଟା ଧଡ଼ି? ଏକ, ଦୁଇ, ତିନି, ଚାରି, ଛଅଟା ଅଛି, ଛଅଟା ଅଛି। ହଁ। ଆଉ ଇତାର କାମ ଆପଣଙ୍କୁ ପାୱାର ଗ୍ଲାସ ଲଗେଇକି ଦେଖଉଛେଁ, ଦେଖୁନ୍ କେତେ ସଫା ହେଇଛେ, ଦେଖି ପାରଲେ। ଆର୍ ଇଥି ବି ରହେବା ବ୍ଲାଉଜ ପିସ୍ ରେ ୱାର୍କ। ହଁ, ୱାର୍କ ରହେବା। ଦେଖୁନ୍ କାମ ଭଲ ଭାବେ। ଦେଖୁନ୍, ତାର ଆଞ୍ଚଲଟା ଦେଖୁନ୍, କେତେ ଅଛି, ସାଇନିଂ ଅଛି ପୁରା। ଆର୍ ଦେଖୁନ୍, ଇଥି ରହୁଛେ ୱାର୍କ। ଆଚ୍ଛା, ତ ଆଉ ଦେଖମା କେନ୍ତା ଭେରାଇଟି ବାହାରିବା। ଏଟା ସବୁ ବ୍ଲାଉଜ ପିସ୍ ବାଲା ମୁଇଁ ଦେଖୁଛେ। ଏଟା ସବୁ ବ୍ଲାଉଜ ପିସ୍ ବାଲା କଲେକ୍ସନ ନାଇଁ କେଁ? ଏ ୱାର୍କ ବାଲା। ହଁ, ଏଟା 9000। ଆଚ୍ଛା, ଏଟା 9000। ହଁ। ଠିକ୍। ଏଟା 9000। ଦେଖୁନ୍, ଇହାଦେ ଆପଣମାନେ ଆଉ କିଛି ନୂଆ ଭେରାଇଟି ଦେଖବେ, ସବୁ ସେଟ୍ କରି ରଖା ହେଇଛି। ହଁ। ଏଟା କାଏଁ ଶାଢ଼ୀ ବୋଲଲେ? ଏଟା ସପ୍ଟା ଧଡ଼ି ମାନେ ଦେଖୁନ୍। ସପ୍ଟା ଧଡ଼ି କଲେକ୍ସନ। ସପ୍ଟା ଡିଜାଇନ ମାନେ ରହେବା ସବୁ। ଦେଖୁନ୍, ପୁରା ସବୁ ଗର୍ଜିୟସ୍ କଲେକ୍ସନ, ସବୁ ଗର୍ଜିୟସ୍ କଲେକ୍ସନ ମାନେ ଦେଖି ପାରୁଛନ୍। ଆର୍ ଦେଖୁନ୍, ଆରେ ବାପରେ, ଇ ରାମା ଗ୍ରୀନ କଲର ଗୁଟେ ଅଲଗ ହିସାବେ ସାଇନିଂ ହଉଛେ, ଆପଣମାନେ ଦେଖି ପାରୁଛନ୍। ଗ୍ରୀନ ତାର ମେହେନ୍ଦି ବର୍ଡର ଅଛି। ଆଚ୍ଛା ନାନୀ, ଇ ସବୁ ଷ୍ଟକ୍ ରହିଯାଉଛି କି ଷ୍ଟକ୍ ଆଉଟ୍ ହେଇଯାଉଛି? ଏଟା ସବୁ ଷ୍ଟକ୍ ଆଉଟ୍ ହେଇକରି ଏଟା ନୂଆ ଷ୍ଟକ୍ ଆସିଛି। ଦେଖୁଛନ୍। ଆଚ୍ଛା, ଆଚ୍ଛା। ଇହାଦେ ରସି ଖୁଲୁଛେ ପରେ। ଆରେ, ରସି ଖୁଲା ହଉଛି। ଆଚ୍ଛା, ତ ନାନୀ, ଘରକେ ଯେନ୍ ମାନେ ଆସୁଛନ୍, ପାଇ ପାରୁଛନ୍ କି ଫିରି ଯାଉଛନ୍? ମାନେ ପାଉଛନ୍ ବି, ଆଉ କେତେ ଜଣ ଆସଲା ବେଲକେ ବେଲେ ଟିକେ ଜଲଦି ଜଲଦି ପହଞ୍ଚିବାର କଥା ବୋଲ। ହଁ। ଆଚ୍ଛା, ତ ଦେଖୁନ୍, ଆପଣମାନେ ଇ ସବୁ କଲେକ୍ସନ ପାଇବାକେ ଚାହୁଁଛନ୍ ତ ଜଲଦି ଜଲଦି ଆସୁନ୍। ଆସିବେ ବେଲେ ମିଲିଯିବା। ମିଲିଯିବା। ମାନେ ଆପଣମାନେ ଘିନବାର ଆଗରୁ ବେପାରୀ ମାନଙ୍କର ନଜର ପଡି ଯାଉଛି ଆଉ ସେମାନେ ପୁରା ବସ୍ତା ବସ୍ତା ଭରିକି ନେଇ ଯାଉଛନ୍। ଦୁକାନ ବାଲା ମାନେ ଆସିକରି ନେଇ ନେଇ ଯାଉଛନ୍। ବହୁତ କମ ରେଟ ରେ ରହୁଛି ନା। ଆଚ୍ଛା, ଦେଖୁନ୍, ତ ଆପଣମାନେ ପୁରା ବେପାରୀ ଦାମରେ ଘିନବାକେ ଚାହୁଁଛନ୍, ହୋଲସେଲ ଦାମରେ ଘିନବାକେ ଚାହୁଁଛନ୍, ଜଲଦି ଜଲଦି ପହଞ୍ଚୁନ୍। ଅଛି ଦେଖୁନ୍, ସପ୍ଟା ଧଡ଼ି ବାଲା। ତ ମୋର ପହଲା ଭିଡିଓ ଯିଏ ଦେଖିଥିବେ, ଇ କଲେକ୍ସନ ପକ୍କା ଦେଖିଥିବେ, ବହୁତ ରେୟାର କଲେକ୍ସନ ହେ। ଆଉ କଲେକ୍ସନ ଆସିଥିଲା ଆଉ ସାଙ୍ଗେ ସାଙ୍ଗେ ଗୁଟେ ସୋଲ୍ଡ ହେଇଯାଇଥିଲା, ଆଉ ଏଇଟା ଫେର ଥରେ ଆସିଛି। ଏଥର ଫେର ତାର ଅଲଗା, ଆଉ ଟିକେ ଅଲଗା ଆସିଛି। ଅଲଗା ଫେର ଆସିଛି? ଫେର ଆସିଛି। ତ କାଣା ମାନେ ନୂଆ? ତାର ସେଥିରେ ଡିଜାଇନ ଟା ବି ଅଲଗା ଥିଲା। ଆଉ ତାଠୁ ଆଉ ଟିକେ ବଢିଆ ଡିଜାଇନ ଆସିଛି। ଏନ୍ତା ବେଲେ କାଣା ନୂଆ ପରିବର୍ତ୍ତନ ହେଇଛେ ଏଇ ଶାଢ଼ୀରେ, ଆମେ ଦେଖିଲେ ଜାନମା। ଦେଖୁନ୍। ଆଚ୍ଛା, ଆଚ୍ଛା। ଦେଖୁନ୍। ଦେଖୁନ୍ କାମ। କାମଟା ଦେଖୁନ୍ ତାର କେନ୍ତା ଅଛି। ନାନୀ, ମୋର ମେମୋରି ପାୱାର ଟିକେ କମଜୋର ଅଛି। ମୋର ସୋର ନାଇଁ ପଡବାର୍। ସେଥିରେ ଟିକେ ଫୁଲ ଫୁଲ ହେଇକରି ଡିଜାଇନ ମାନେ ଥିଲା। ହଁ। ଏଥିରେ ଦେଖୁନ୍, ନର୍ତ୍ତକୀ ମାନେ ଅଛେ, ଆଉ ଦେଖୁନ୍ ପଦମ ଫୁଲ ଉପରେ ନର୍ତ୍ତକୀ ମାନେ। ଆଚ୍ଛା, ଆଚ୍ଛା। ଠିକ୍, ବାପରେ, ଧଡ଼ି କାମ ଦେଖୁନ୍। ହଁ। ତ ଇଟା ନାନୀ, ଇଟା ଅରିଜିନାଲ କଟନ ହେ କି ପାଟ ଏଇଟା? କଟନ ପାଟ ହେ। କଟନ ପାଟ ହେ। ପାଟ ମିକ୍ସ। କଟନ ପାଟ ମିକ୍ସ ହେ। ଆଉ ଇଜି ୱାଶ ହେ ଏଇଟା। ଆଚ୍ଛା, ଇଜି ୱାଶ ହେ। ବେଲେ ଲଣ୍ଡ୍ରି କେ ନେବା କି ନାଇଁ ପଡ଼େ? ନାଇଁ ପଡ଼େ। ପାଟ ହେ କହିକରି ନାଇଁ ଭାବେ କି ଏଇଟା ଲଣ୍ଡ୍ରି କେ ମାନେ ୱାଶ କରବା ଲାଗି ପଡ଼ବା, ଡ୍ରାଏ ୱାଶ। ତ ଦେଖୁନ୍। ଘରେ ଇଜି ୱାଶ ହି ହେଇପାରବା। ଘରେ ଆରାମ ସେ କେଚଡେ କେଚଡେ ଧୁଇ ହେବା, ନାଇଁ କି? ପୁରା। ଦେଖୁନ୍। ପିଟି ପିଟି ଧୁଇ। ପିଟି ପିଟି ଧୁଇବେ। ଦେଖୁନ୍ କଲେକ୍ସନ, ଲଣ୍ଡ୍ରି କେ ନେବା ନାଇନ କି ଅଧିକା ପଇସା ଖର୍ଚ୍ଚା କରବା ନାଇନ। ତାର ଆଞ୍ଚଲଟା। ଇଥର ନା ନାଇଁ ଫେର୍ ଦୁଇଟା ଆସିଛେ। ଫେର୍ ଦୁଇଟା ଆସିଛେ। ବହୁତ ବଢିଆ। ତ ଦେଖମା କାହାର କପାଲେ ଲେଖା ହେଇଛେ ଇ କଲେକ୍ସନ। ଆର୍ ଦେଖମା ଇତାର ବ୍ଲାଉଜ ପିସ୍ ର ୱାର୍କ। ଦେଖୁନ୍, ଆର ଥର ଆର ଥର ଟିକେ ଛୋଟ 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 କାମ ଥିଲା, ଛୋଟ ଛୋଟ କାମ ଥିଲା। ହଁ। ଆଉ ଏଇଟାର ପୁରା ଫୁଲ ହେଇକରି ଅଛି। ବହୁତ ବଢିଆ। ମାନେ ଏଇଟା ନୂଆ ଅପଡେଟ ହେଇଛେ ନାଇଁ? ଏଇଟା ନୂଆ ଅପଡେଟ ହେଇଛେ। ଚଲୋ, ଠିକ୍। ଏଇଟାର ବି ପୁରା ହେଇ ଦୁଇ ପିସ୍ ହି ଆଇଛେ। ଦୁଇ ପିସ୍ ଅଛେ। ଦେଖୁନ୍, ମୁଇଁ ଠକାମଣା କିଛି କରବାର ନାଇଁ, ଦୁଇ ପିସ୍ ହି ଅଛେ। ଦୁଇ ପିସ୍ ହି ଅଛେ। ତ ଇ କଲେକ୍ସନ ଯାହାକୁ ଭଲ ଲାଗୁଛେ, ସାଙ୍ଗେ ସାଙ୍ଗେ ଦୁଇଟା ଅର୍ଡର କରୁନ୍। ଆର ଥର ତାର ମାନେ ରେଟ୍ ଟା ଥିଲା 8500, ଇହାଦେ 9000 ଅଛେ। ଇଏ ଡିଜାଇନ ଚେଞ୍ଜ ହେଇଛେ ନାଇଁ? ଆଉ ବ୍ଲାଉଜ ର ବି ଡିଜାଇନ ଟା ଚେଞ୍ଜ ଅଛେ। ଦେଖୁନ୍, ପୁରା ସେମ୍ ଡିଜାଇନ। ସେମ୍ ଲାଗୁଛେ ନାଇଁ? ପୁରା ସେମ୍। ଚଲୋ, ବହୁତ ବଢିଆ। ତ ଜଲଦି ଜଲଦି ଅର୍ଡର କରୁନ୍, ଅଧିକା ଅର୍ଡର ହେଲେ ୱେଟ୍ କରବାକୁ ପଡବା। ଦେଖୁନ୍ କଲେକ୍ସନ। ତ ଆଉ ବେଶୀ କଲେକ୍ସନ ନାଇନ। ଏଇଟା ଗୁଟେ ଅଛି ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ଡିଜାଇନ। ଏନା ନାଇଁ, ଏଇଟା ଉଲ୍ଟା ହେଇଗଲା, ମୋର ଫାଳେ ଉଲ୍ଟେଇ ଦେବେ। ହଁ। ଦେଖୁନ୍, ଇ ବକ୍ସ ଭିତରେ ଏଟା କାଣା ଡିଜାଇନ ହେଇଛେ, ବୁଢା ବୁଢୀ ଡିସ୍କୋ ଡାନ୍ସ କରୁଛନ୍। ଦେଖୁନ୍, କେତେ ବଢିଆ କଲେକ୍ସନ ହେଇଛେ। ଏଇଟା ବି କଟନ ପାଟ ହେ? ଏଇଟା ବି କଟନ ପାଟ ହେ। ଏଇଟା ନାନୀ ମଝି ମଝିରେ କାଣା ମ୍ୟୁଜିକ ଦଉଛ କେଁ ଏଇଟା? ଟିକେ ଥଣ୍ଡା ହେଇଯାଇଛେ। ଆଚ୍ଛା, ଥଣ୍ଡା ହେଇଯାଇଛେ। ଆଚ୍ଛା, ଦେଖୁନ୍, ଏଇଟା ଦେଖି ପାରଲେ, ଦେଖୁନ୍, ଏଇଥି କିନା ଏଇଟା ସେ ଲିପଡ ର ବଡି ରେ ଯେନ୍ତା ଧବା ଚେକ୍ ଚେକ୍ ଥିସି ହେନ୍ତା ଅଛେ। ଠିକ୍, ଚିତାବାଘ ନାଇଁ ଭାବବେ। ଦେଖୁନ୍, ପୁରା ବଢିଆ କଲେକ୍ସନ ଦେଖୁନ୍। ପାଇବାକେ ଚାହୁଁଛନ୍ ନାନୀ, ଏଇଟା କେତେ ପିସ୍ ଅଛେ ବର୍ତ୍ତମାନ? ଏଇଟା ଗୋଟେ ପିସ୍ ଅଛେ। ମାତ୍ର ଗୋଟେ ପିସ୍? ହଁ, ଏଇଟା ଆସବା, କୁହା ହେଇଛି ବୁନକର କେ। ଆଚ୍ଛା। ବୁନି କରି ଦେବା। ଆଚ୍ଛା। 7000 ଟଙ୍କା ଏଇଟା। 7000 ଟଙ୍କା। ଓନ୍ଲି ସିଙ୍ଗଲ ପିସ୍ ବର୍ତ୍ତମାନ ଅଛେ। ତ ଇ ଦୁହି କଲେକ୍ସନ ଆପଣମାନେ ଦେଖବେ ତ ଭୂକମ୍ପ ପଲେଇ ଆଇବା, ମାନେ ପୁରା ଏନ୍ତା କଲେକ୍ସନ ହେ। ଏକ ତ ଗୁଟା ସମ୍ବଲପୁରେ କେହେ ଦେଖି ନାଇଁ ଥିବେ କି ଦେଖେ ବି ନାଇଁ ଥିବେ। ପହଲା ଥର ଆସିଛେ ନିଶିତା ହ୍ୟାଣ୍ଡଲୁମ୍ ଷ୍ଟୋର ରେ। ଦେଖୁନ୍। ଟିକେ ନୁହେଁ ଆସି ଏଇଟା। ଫାର୍ଷ୍ଟ ଏଇଟା ଆସିଛି। ଇଏ ବାପରେ ନାନୀ, ମୋର ହାର୍ଟବିଟ୍ ମାନେ ବଢି ବସଲାନ, ଗୋଡ଼ ହାତ ଥରି ବସଲାନ। ଦେଖୁନ୍, କାମ ଦେଖୁନ୍, ମୁଇଁ ପୁରା ତଲେ ଉଣ୍ଡି ନେସି। ଦେଖୁନ୍ କେତେ ଚଉଡ଼ା, ଏ ଦେଖୁନ୍ ମୋର ହାତେ ଚଉଡ଼ା। ଦେଖୁନ୍, ହାତେ ଚଉଡ଼ାର ମାଛ ଧଡ଼ି, ଏଇଟା ସବୁ ସିଲ୍କ ସୂତାରେ ହେଇଛି ଆଉ ମାଛ ଆଉ ତାରା ରହୁଛି ନାଇଁ? ହଁ। ବାପରେ, ଏତେ ଚଉଡ଼ା। ପୁରା ଫିନିସିଂ। ଫିନିସିଂ ତ ପୁରା କହନି ନାନୀ, ହଁ। ପୁରା କାଁ କହେମି, ଆଉ କାମ ଦେଖୁନ୍। ଆରେ ୱାହ, ଦେଖୁନ୍ ଡିଜାଇନ ଦେଖି ପାରୁଛନ୍? ବଡ ଦେଖୁନ୍ ପୁରା। ଉପରେ ବି ଏତ୍କି। ପୁରା କାଣେ ପାଖାପାଖି ଅଛି। ଆର୍ ଏଇଟା ମୟୂରୀ ମାନେ? ହଁ। ବାପରେ, କଲେକ୍ସନ ଦେଖୁନ୍। ତାର ଆଞ୍ଚଲଟା ଦେଖୁନ୍। ନାନୀ, ଇ କଲେକ୍ସନ ଦେଖଲା ବେଲକେ ଲାଗୁଛେ 15,000 ପ୍ଲସ୍ ହେବା। ନାଇଁ, ନାଇଁ। ଦାମ ବତାବେ କି କେନ୍ତା? ବତାମା ଜି। ଆଚ୍ଛା, ଆଚ୍ଛା। ପୁରା ଦେଖଲା ପରେ ବତାବେ। ହଁ। ଦେଖୁନ୍, ଇ କଲେକ୍ସନ ପିନ୍ଧିକିରି ବାହାରିଛନ୍, ତ ମୁକେଶ ଅମ୍ବାନୀ ଘରର ଭୁଆସିନ୍ ବି ତଲ୍ ପଡିଯିବେ। ଦେଖୁନ୍। ପୁରା ସୁନା ହିଁ ସୁନା ଲାଗିଯିବ କି? ଡକାୟତ ଲାଗିଯିବେ ଇ ଶାଢୀ ପଛେ। ତ ଇଟା ବି ଯୁଡେ ହିଁ କଲେକ୍ସନ ଆଇଛେ। ଯୁଡେ ଡିଜାଇନ। ଆଚ୍ଛା। ଇଟା ଗୁଟେ ଦେଖୁନ୍। ଇଟା ଇ ବଡି ପ୍ୟାଟର୍ନ ଟିକେ ଅଲଗ ଅଛେ, ଇତାର ହିସାବେ। ହଁ, ବଡି ପ୍ୟାଟର୍ନ ମାନେ ଅଲଗା ରହେବା। ଆଚ୍ଛା, ତ ଦେଖୁନ୍। ହେଇ ସେମ୍ ରହେବା, ତାର ଧଡ଼ିଟା। ଦେଖୁନ୍ କଲେକ୍ସନ। ତ ଯିଏ ବି ଘିନବାକେ ଚାହୁଁଛନ୍, ଜଲଦି ଜଲଦି ପହଞ୍ଚୁନ୍। ସାଇକେଲ, ଟେମ୍ପୁ, ଟୋପା, ଉଡ଼ା ଜାହାଜ ଯାହା ପାଉଛନ୍, ସାଙ୍ଗେ ସାଙ୍ଗେ ଧରିକିରି ପହଞ୍ଚୁନ୍। ମାତ୍ର ଇ ଗୁଟେ ଗୁଟେ କଲେକ୍ସନ ହିଁ ଅଛେ। ତ ଭିଡିଓ କେ ଇନେ ମୁଇଁ କ୍ୱିଟ୍ କରୁଛେଁ। I Hope ଆଜିର ଭିଡିଓ ଆପଣଙ୍କୁ ବହୁତ ବଢିଆ ଲାଗିଥିବା। ଆସୁନ୍ ନାନୀ ଘରେ ଇଥର କାଣା ମେସେଜ ଦେବେ ଯେ ଟିକେ ପାଖୁ ଶୁନମା। ନାନୀ କାଣା କହୁଛନ୍? ଜଲଦି ଜଲଦି ଆସୁନ୍। ହଁ। ଆଉ ଭେରାଇଟି ମାନେ ତ ଦେଖଲେ, ନୂଆ ନୂଆ ଭେରାଇଟି ମାନେ, ପୁଅ ଜୁତିଆ, ଭାଇ ଜୁତିଆ ଲାଗି ଏଛିନି ଦଶରା ମାସ ଷ୍ଟାର୍ଟ ହେଇଗଲାନ, ହଁ। ତିହାର ମାନେ ବି ଷ୍ଟାର୍ଟ ହେଇଗଲାନ। ହଁ। ଜଲଦି ଜଲଦି ଆସୁନ୍, ଯେ ଜଲଦି ପହଞ୍ଚବା ତାର ଲାଗି ପହେଲା ସେ ନେବା। ଯେ ନୂଆ ନୂଆ ଡିଜାଇନ ମାନେ ଦେଖା ହେଇଛେ। ହଁ। ଆଉ ଆଉ ବାକି ଖାଲି ଦେଖବେ ଆଉ। ନାଇଁ, ନାଇଁ, ଦେଖୁନ୍ ଯେ ମିଲବା, ବାକି ଟାଇମ ଲାଗବା ତାଙ୍କୁ ଆଉ। ଚଲୋ ଠିକ୍, ଭିଡିଓ କେ ମୁଇଁ କ୍ୱିଟ୍ କରୁଛେଁ, ନାନୀଙ୍କ ସାଙ୍ଗେ ବିଦାୟ ନଉଛୁ। ଏକ, ଦୁଇ, ତିନ, ଜୁହାର, ନମସ୍କାର।